ଅନଲାଇନ ର ବି ସୁବିଧା ବହୁତ ବଢ଼ିଆ ଦିଆହେଇଛେ। ଅନଲାଇନ ଏଥର COD ବି ଆଭେଲେବଲ। ଏଥର ଫାର୍ଷ୍ଟ ଟାଇମ COD ର ବି ଫେସିଲିଟି ଆଭେଲେବଲ ଅଛେ। ଦେଖୁନ୍, ଯେନ୍ସି ବି ପସନ୍ଦ ଲାଗଲା, ଖଣ୍ଡେ ବି ଆପଣମାନେ COD ରେ ବି ଅର୍ଡର କରିପାରବେ। COD ର ମତଲବ ହେଲା କ୍ୟାଶ ଅନ୍ ଡେଲିଭରି। ଯେନ୍ଟା ବି ପସନ୍ଦ ଲାଗଲା ଆପଣମାନେ ଅର୍ଡର କରବେ, ଘରକେ ପହଞ୍ଚିଲା ବାଦ ଆପଣମାନେ ପଇସା ଦେଇକରି ରିସିଭ କରି କରି ରଖିପାରବେ। ମାତ୍ର 600 ଟଙ୍କା। ମାତ୍ର 600 ଟଙ୍କା। ବୋଥ ସାଇଡ। ବୋଥ ସାଇଡ। ଆଉ ପୁରା ଫାଇନ A1 quality କପଡ଼ା ଆସବା। କପଡ଼ାର କିଛି ବି କମ୍ପ୍ଲେନ ନା ରହେ, ଆଉ ସବୁଥିରେ ଆମର ଡବଲ ଲେୟାର ଅସ୍ତର ବି ପଲେଇ ଆସୁଛେ। ଏଟା ବି ଦେଖୁନ୍, ମେହେନ୍ଦି କଲର ରେ ଅଛେ, 44 ସାଇଜ, 700 ଟଙ୍କା। ମାତ୍ର 700। ନେକ୍ ଦେଖୁନ୍ କେନ୍ତା ଡିଜାଇନ କରା ହେଇଛେ। ଆଉ କଲର କମ୍ବିନେସନଟା ବହୁତ ହି ସୁନ୍ଦର ଦେଇଛେ। 2500 ଟଙ୍କା ଡିଜାଇନର କଲେକ୍ସନ ଭାଇ ଦେଇଛେ। ଦେଖୁନ୍, ମାତ୍ର 700 ଟଙ୍କା। ଦେଖୁନ୍, ଲେଟ୍ 42 ସାଇଜ ଅଛେ, ମାତ୍ର 600 ଟଙ୍କା। ଦେଖୁନ୍, କେତେ ସୁନ୍ଦର ଅଛେ, ବୋଥ ସାଇଡ ମାତ୍ର 600 ଟଙ୍କା। ଦେଖୁନ୍, କଲର ଟିକେ ଦେଖୁନ୍, କେତେ ବଢ଼ିଆ ସୁନ୍ଦର ଦେଇଛେ। ଦେଖୁନ୍, ଯେ ଦେଖବେ ତ 1200 1500 ଟଙ୍କା କୁର୍ତ୍ତି ବୋଲବେ। ଦେଖୁନ୍, ଲେକିନ୍ ରେମଣ୍ଡା ଗାଁ ନୁ ବୋଲି ଏତ୍କି ଶସ୍ତା ମିଲୁଛେ ତାଙ୍କର ଦୁକାନ। କୁର୍ତ୍ତି ଗାଉନର ସ୍ପେଶାଲିଷ୍ଟ ଆର୍ ନିଜେ ଡିଜାଇନ କରାସନ୍, ନିଜେ ହିଁ ବନାସନ୍। ସେଥିଲାଗି ଦେଖୁନ୍, ଆପଣଙ୍କୁ ଏତ୍କି ଆଫୋର୍ଡେବଲ ପ୍ରାଇସ୍, ଏତ୍କି ଚିପ୍ ପ୍ରାଇସ୍ ରେ ମିଲି ଯାଉଛେ ଏତ୍କି ବଢ଼ିଆ କ୍ୱାଲିଟିର। ଦେଖୁନ୍, 44 ସାଇଜ ଅଛେ, ମାତ୍ର 1000 ଟଙ୍କାରେ ଅଛେ, ଦେଖୁନ୍। 1000 ଟଙ୍କାରେ ଦେଖୁନ୍, କେତେ ବଢ଼ିଆ ସମ୍ବଲପୁରୀ ଗାଉନ, ବୋଥ ସାଇଡ ଦେଖୁନ୍, ମାତ୍ର 1000 ଟଙ୍କାରେ ଦେଖୁନ୍। ସାଇଜ ଅଛେ। ଏଟା ପୁରା ୱାନ୍ ପିସ୍ ଟାଇପର ଡିଜାଇନ ଅଛେ। ପାର୍ଟି ରେ ବି ପିନ୍ଧି ପାରବେ। ପାର୍ଟି ୱେର କଲେ ବି ଚଲବା। 40 ସାଇଜ ଅଛେ, 700 ଟଙ୍କା। ମାତ୍ର 700। ସାଇଜ ଅଛେ, ମାତ୍ର 1300 ଟଙ୍କା। 1300 ଟଙ୍କାରେ ଦେଖୁନ୍, ଆପଣ ଅର୍ଡର କରୁନ୍, ଘରକେ ପହଞ୍ଚିଲା ପରେ ଆପଣମାନେ ଗାଉନଟା ଆପଣମାନେ ପଇସା ଦେଇକରି ରିସିଭ କରବେ। ଯେନ ଥାଇକରି ଆପଣମାନେ ଅର୍ଡର କଲେ ଘର ଯାକ ଆରାମ ସେ ପହଞ୍ଚିବା। ଏଟା ବି ଦେଖୁନ୍, ବାହାଘରିଆ ପାର୍ଟିରେ ପିନ୍ଧଲେ ପୁରା ବଢ଼ିଆ ଦିଶବା ଡ୍ରେସଟା। 44 ସାଇଜ, ମାତ୍ର 1200 ଟଙ୍କା। ଦେଖୁନ୍ କେତେ ବଢ଼ିଆ, ଦେଖୁନ୍ 1200 ଟଙ୍କା। ଦେଖୁନ୍, ଭିଡ଼ ଭିତରେ ବି ବାରି ହେଇଯିବେ ଯେନ୍ କଲେକ୍ସନ ନାଇଁ ଏଇଟା ପିନ୍ଧି। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ବର୍ତ୍ତମାନ ଫେରିକି ପହଞ୍ଚିଲିନ ମା ମାହେଶ୍ୱରୀ ହ୍ୟାଣ୍ଡଲୁମ୍, ଯେନ୍ଟା କି ଅଛେ ଆମର ରେମଣ୍ଡା ଗାଁରେ। ତାଙ୍କରନୁ କୁର୍ତ୍ତି ଆଉ ଗାଉନର କଲେକ୍ସନ, ସ୍ପେଶାଲ କଲେକ୍ସନ ମିଲସି। ଆଉ ତାଙ୍କର ଦୁକାନଟା ହେଲା ସ୍ପେଶାଲି କୁର୍ତ୍ତି ଆଉ ଗାଉନ, ସମ୍ବଲପୁରୀ କୁର୍ତ୍ତି ଆଉ ଗାଉନର। ଆଉ ଯେନ୍ ରେଟ୍ରେ ମିଲସି, ମାର୍କେଟ ସାରା କାଣା କାହିଁ ଖୋଜି ଆସୁନ୍ ବି ଏତ୍କି ଶସ୍ତାରେ ନା ପାନ୍। ଆଉ ରେମଣ୍ଡା ଗାଁନୁ ତାଙ୍କର ଇ ଦୁକାନଟା ଅଛେ, ଯେନ୍ଟା କି ରେମଣ୍ଡା ୟୁକୋ ବ୍ୟାଙ୍କ ପାଖେ ହିଁ ଅଛେ। ଅନଲାଇନର ବି ଅର୍ଡର ସୁବିଧା ଅଛେ, ଆପଣମାନେ ଆସିକରି ଭିଜିଟ୍ କରି କରି ନେଇପାରବେ। ଆଉ ଆଜିକା ବି ସ୍ପେଶାଲ କଲେକ୍ସନ ଆସିଯାଇଛେ, ପୁରା ନୂଆ ନୂଆ କଲେକ୍ସନ। ପ୍ରତ୍ୟେକ ହପ୍ତା ତ ଆମେ ଭିଡିଓ ମାନେ ଅପଡେଟ୍ ଦଉଛୁ ନା, ଆଉ ଆଜିକା ବି ହେନ୍ତା ଅପଡେଟେଡ୍ କଲେକ୍ସନ ଆସିଯାଇଛେ। ଆଉ ଆଜିକା ବି ସ୍ପେଶାଲ କିଛି ନୂଆ ଦେଖବାର୍ କେ ମିଲବା, ଆଉ ତାର ସାଙ୍ଗେ ସାଙ୍ଗେ COD ର ବି ଫେସିଲିଟି ଫାର୍ଷ୍ଟ ଟାଇମ୍ ଇ ଦୁକାନରୁ ଆଜିଠାନୁ ଆଭେଲେବଲ୍ ଅଛେ। ତ କେନ୍ତା ଅଛେ କଣ୍ଡିସନ, କାଣା ଅଛେ, ସବୁ ସେଟା ଆଗକେ ଜାନମା। ତ ଭିଡିଓକେ ବିନା କାଟିକରି ଆରମ୍ଭରୁ ଲାଷ୍ଟ ଯାକ ଦେଖୁନ୍, ବହୁତ ହି ବଢ଼ିଆ ବଢ଼ିଆ କୁର୍ତ୍ତି ଗାଉନ କଲେକ୍ସନ ଦେଖମା ଖାସ୍ ରେମଣ୍ଡା ଗାଁ ମା ମାହେଶ୍ୱରୀ ହ୍ୟାଣ୍ଡଲୁମ୍ରୁ। ଦେଖୁନ୍ ଆଜିର ସ୍ପେଶାଲ କଲେକ୍ସନ ଦେଖୁନ୍, କେତେ ସାରା କଲେକ୍ସନ, କେତେ ସାରା ଷ୍ଟକ୍ ଦେଖୁନ୍, ସବୁ ସଜେଇକି ରଖିଦେଇଛନ୍। ଆଉ ଫାର୍ଷ୍ଟ ଟାଇମ୍ ଦେଖୁନ୍ COD ର ବି ଫେସିଲିଟି ଆଭେଲେବଲ୍ ଅଛେ। ଦେଖୁନ୍, ଆପଣମାନେ ଅନଲାଇନ ମଗାବେ, ଘରକେ ପହଞ୍ଚିଲା ବାଦ ଆପଣମାନେ ପଇସା ଦେଇକରି ରିସିଭ କରବେ। ଦେଖୁନ୍, ଅଲ୍ ଓଭର ଇଣ୍ଡିଆ ଯେନ୍ସି ଜାଗାନୁ ଆପଣମାନେ ଦେଖୁନ୍ COD ର ବି ଆଭେଲେବଲ୍ ଫେସିଲିଟି ଦେଇଦେଲେନ, ଯେହେତୁ ଆପଣମାନେ କୁର୍ତ୍ତି ଗାଉନ କଲେକ୍ସନ ଦେଖୁନ୍, ଆପଣମାନେ ଆରାମସେ ନିଶ୍ଚିନ୍ତ ହିସାବେ ଅର୍ଡର କରିପାରବେ। ଆଉ ଟ୍ରଷ୍ଟେଡ୍ ସେଲର, ଆପଣମାନେ ନିଶ୍ଚିନ୍ତ ହିସାବେ ଅର୍ଡର କରବେ। ଦେଖୁନ୍, ତାଙ୍କର ପ୍ରପର ଆଡ୍ରେସ ସବୁ ଲେଖା ହେଇଛେ, ଆପଣମାନେ ଏଇଟା ତାଙ୍କର ଦୁକାନକେ ଆସିକି ନେଇପାରବେ। ରେମଣ୍ଡା ୟୁକୋ ବ୍ୟାଙ୍କ ପାଖେ ହିଁ ଦୁକାନ ଅଛେ। ତ ଯାଉଁ ତାଙ୍କନୁ ପଚରାମା ଆଜିର ସ୍ପେଶାଲ କଲେକ୍ସନ କାଣା କାଣା ରହୁଛେ ଯେ। ତ ମ୍ୟାଡମ, ଫେରକେ ସ୍ୱାଗତ। ନମସ୍କାର, ଜୟ ମା ସମଲେଇ। ତ ଆପଣଙ୍କର ଦୁକାନର ନାଁ, ଦୁକାନର ଆଡ୍ରେସ ଫେରକେ କହିଦଉନ୍। ମୋର୍ ନାଁ ହଉଛେ ଅଞ୍ଜଲି ମେହେର, ଆଉ ଆମର ଦୁକାନର ନାଁ ହଉଛେ ମା ମାହେଶ୍ୱରୀ ହ୍ୟାଣ୍ଡଲୁମ୍, ଯେନ୍ଟା ରେମଣ୍ଡାରେ ଅଛେ। ରେମଣ୍ଡା ୟୁକୋ ବ୍ୟାଙ୍କ ପାଖେ ହିଁ ଅଛେ ରେମଣ୍ଡା। ଆଉ ଆପଣମାନେ ଯଦି ଆସବେ, ରେମଣ୍ଡା ୟୁକୋ ବ୍ୟାଙ୍କ ନୁ ଦେଖବେ, ଏନ ବ୍ୟାନର ବି ଦିଶୁଥିବା ଦେଖବେ, ଷ୍ଟାଣ୍ଡ ବ୍ୟାନର ବି ଥୁଆ ହେଇଛେ। ଆପଣମାନେ ଦେଖବେ ବେଲେ ଭେଡ଼େନ ରାସ୍ତାନୁ ଆସଲା ବେଲେ ରେମଣ୍ଡା ୟୁକୋ ବ୍ୟାଙ୍କର ଜଷ୍ଟ 20-30 କଦମ ଆଗରେ ତାଙ୍କର ଇ ଦୁକାନଟା ଅଛେ, ତାଙ୍କର ଘରେ ହିଁ ଦୁକାନ ଅଛେ। ଆପଣମାନେ ଆଇବେ ବେଲେ ନିଶ୍ଚିତ ହିସାବେ ଆସିପାରବେ। ଗାଡ଼ି ମଟର ପାର୍କିଂର ବି ବହୁତ ବଢ଼ିଆ ସୁବିଧା ଅଛେ। ଆର୍ ଦୁକାନକେ ଆସବାର ଲାଗି ବହୁତ ହି ସୁବିଧା ଅଛେ। କୁଷ୍ଟାପଡ଼ା ଭିତରକେ ଯିବାର ନାଇନ, ଆପଣମାନେ ରେମଣ୍ଡା ୟୁକୋ ବ୍ୟାଙ୍କ ପାଖେ ହିଁ ତାଙ୍କର ଦୁକାନ ଅଛେ। ଆପଣମାନେ ଭିଜିଟ୍ କଲେ ଜାନି ପକାବେ। ଆର୍ ବରଗଡ଼ ସହରନୁ ରେମଣ୍ଡା ଗାଁ ପଡ଼ୁଛେ ଆମର 20 କିଲୋମିଟର, ଆର୍ ସମ୍ବଲପୁରରୁ 40ରୁ 45 କିଲୋମିଟର ପଡ଼ୁଛେ। ଆପଣମାନେ ଭିଜିଟ୍ କରି ନେଇପାରବେ ୟା ଅନଲାଇନ ବି ନେଇପାରବେ ନାଇଁ? ହଁ। ଅନଲାଇନର ବି ସୁବିଧା ବହୁତ ବଢ଼ିଆ ଦିଆହେଇଛେ। ଅନଲାଇନ ଏଥର COD ବି ଆଭେଲେବଲ। ଏଥର ଫାର୍ଷ୍ଟ ଟାଇମ୍ COD ର ବି ଫେସିଲିଟି ଆଭେଲେବଲ ଅଛେ। ଦେଖୁନ୍, ଯେନ୍ସିରେ ବି ପସନ୍ଦ ଲାଗଲା, ଖଣ୍ଡେ ବି ଆପଣମାନେ COD ରେ ବି ଅର୍ଡର କରିପାରବେ। COD ର ମତଲବ ହେଲା କ୍ୟାଶ ଅନ୍ ଡେଲିଭରି। ଯେନ୍ଟା ବି ପସନ୍ଦ ଲାଗଲା ଆପଣମାନେ ଅର୍ଡର କରବେ, ଘରକେ ପହଞ୍ଚିଲା ବାଦ ଆପଣମାନେ ପଇସା ଦେଇକରି ରିସିଭ କରି କରି ରଖିପାରବେ। ଆଉ ଯେନ୍ଟା ବି ସୁବିଧା ଅସୁବିଧା ଆମକୁ ଆମର କଣ୍ଟାକ୍ଟ ନମ୍ବରରେ ଫୋନ କରି କରି ପଚରେଇ ବି ପାରବେ। ପଚରେଇ ବି ପାରବେ। ଦେଖୁନ୍, ସବୁ ଅସୁବିଧା ସୁବିଧା ଆପଣଙ୍କୁ କେନ୍ସି ପ୍ରକାର ଡାଉଟ୍ ରହୁଛେ ବେଲେ ଆପଣମାନେ ବୁଝି ପାରବେ। ଆଉ ଯଦି ବି ଦେଖୁନ୍ 34 ସାଇଜ ଦେଖାଲା କି 36 ସାଇଜ ଦେଖାଲା, ଯଦି ଆପଣମାନଙ୍କୁ ସେଇଟା ପସନ୍ଦ ଲାଗୁଛେ, ତାର ଛୋଟ ସାଇଜ କି ତାର ବଡ଼ ସାଇଜ ବି କହେଲେ ବି ତାକୁ କଷ୍ଟମାଇଜ କରିକି ବନେଇ ବି ପାରବେ, ସେଟା ବି ସୁବିଧା ଆଭେଲେବଲ ଅଛେ। କାଁ କରି ବେଲେ ନିଜେ ମ୍ୟାନୁଫ୍ୟାକ୍ଚରର, ନିଜେ ହିଁ ସବୁ ଏଟା ଷ୍ଟିଚିଂ କରାସନ୍, ନିଜେ ହିଁ ତାଙ୍କର ହିଁ ପ୍ରଡକ୍ସନ ହେ। ସେଥିଲାଗି ବୋଲି ଦେଖୁନ୍, ଆପଣ ଛୋଟ ସାଇଜ, ବଡ଼ ସାଇଜ, ସବୁ ପ୍ରକାର ସାଇଜ ଆପଣମାନେ ନିଜର ଚଏସରେ ନେଇପାରବେ। ଆଉ ମାର୍କେଟ କାଣା ସବୁନୁ ଚିପ୍ ପ୍ରାଇସରେ ଆପଣମାନେ ଏଇ ଜାଗାନୁ ପାଇବେ, ଆପଣଙ୍କୁ ପୋଷାବା। ଯେନ୍ ମାନେ ବେପାର ବି କରୁଛନ୍, ଯଦି ଅନଲାଇନ ଆପଣମାନେ ନେଇକରି ଯଦି ବିଜନେସ୍ କରବାର ଲାଗି ଚାହୁଁଛନ୍, ହୋଲସେଲ ବି ଦେସନ୍, ଆପଣମାନେ ନେଇକରି ବିଜନେସ୍ ବି କରିପାରବେ। ତ ଦେଖମା। ଆଜି ଫାର୍ଷ୍ଟ ରହେବା ଆମର କୁର୍ତ୍ତି କଲେକ୍ସନରେ। ଗଲା ଥର ଏଇ କୁର୍ତ୍ତିର ବହୁତ ପୁରା ଭାଇରାଲ ହେଇଥିଲା। ଭାଇରାଲ ହେଇଥିଲା, ଆଉ ବହୁତ ସାରା ବି ଷ୍ଟକ୍ ସେଟା ଅର୍ଡର ହେଇଥିଲା। ଅର୍ଡର ହେଇଥିଲା। ଆଉଟ ଅଫ୍ ଷ୍ଟକ୍। ଏଟା ନ୍ୟୁ ଷ୍ଟକ୍ ଫେର ପଲେଇ ଆସିଛି ଦେଖୁନ୍। ବୋଥ ସାଇଡ୍ ଅଛେ। 46 ସାଇଜ, 700 ଟଙ୍କା। ମାତ୍ର 700 ଟଙ୍କା। ଦେଖୁନ୍, 46 ସାଇଜ ଦେଖୁନ୍, ଆପଣମାନେ ଏଟା ନେଇପାରବେ। ବୋଥ ସାଇଡ୍ ଦେଖୁନ୍, ମାତ୍ର 700 ଟଙ୍କା। ଦେଖୁନ୍, ସମ୍ବଲପୁରୀ କୁର୍ତ୍ତି କାହିଁ ଖୋଜି ଆସୁନ୍। ଏଟା ବି ଦେଖୁନ୍, 46 ସାଇଜ ଅଛେ, ମାତ୍ର 700 ଟଙ୍କା। ମାତ୍ର 700 ଟଙ୍କା। Both side. Colour ମାନେ ଦେଖୁନ୍, ସବୁ ନୂଆ ନୂଆ କଲର ମାନେ। ସବୁ ନୂଆ କଲର, ନୂଆ ଡିଜାଇନରେ ସବୁ ପଲେଇ ଆସିଛେ। ମାତ୍ର 700 ଟଙ୍କା। ଦେଖୁନ୍, ଆପଣମାନେ ମଗେଇ ପାରବେ। ଏଟା ଦେଖୁନ୍, 40 ସାଇଜରେ ଅଛେ। ଇତାର ପ୍ରାଇସ୍ ପଡବା ଦେଖୁନ୍ ମାତ୍ର 600 ଟଙ୍କା। ମାତ୍ର 600 ଟଙ୍କା ଦେଖୁନ୍। ବୋଥ ସାଇଡ୍ ଅଛି। ବୋଥ ସାଇଡ୍ ଦେଖୁନ୍, ମାତ୍ର 600 ଟଙ୍କା ଦେଖୁନ୍। COD ର ବି ଫ୍ୟାସିଲିଟି ଆଭେଲେବଲ ଅଛେ ଦେଖୁନ୍, ମାତ୍ର 600 ଟଙ୍କା ଦେଖୁନ୍, ଆପଣମାନେ ଅନଲାଇନ ଅର୍ଡର କରିପାରବେ, COD ର ବି ଫ୍ୟାସିଲିଟି ଆଭେଲେବଲ ଅଛେ। ଏଟା ବି ଦେଖୁନ୍ 40 ସାଇଜ୍ ଅଛେ। ମାତ୍ର 600 ଟଙ୍କା। ମାତ୍ର 600 ଟଙ୍କା ଦେଖୁନ୍, ବୋଥ ସାଇଡ୍। ଆଉ ପୁରା ଫାଇନ୍ A1 quality କପଡ଼ା ଆସବା। କପଡ଼ାରେ କିଛି ବି କମ୍ପ୍ଲେନ୍ ନା ରହେ, ଆଉ ସବୁଥିରେ ଆମର ଡବଲ ଲେୟାର ଅସ୍ତର ବି ପଲେଇ ଆସୁଛେ। ଏଟା ବି ଦେଖୁନ୍ 40 ସାଇଜ୍ ଅଛେ। ଆଉ ଇତାର ପ୍ରାଇସ୍ ବି ଅଛେ 600 ଟଙ୍କା। ଦେଖୁନ୍, ମାତ୍ର 600 ଟଙ୍କା ଦେଖୁନ୍। କମ୍ଫର୍ଟେବଲଲି ଆପଣ ଏଟା ପିନ୍ଧି ପାରବେ। ଫୁଲ କମ୍ଫର୍ଟେବଲ ରେ ପିନ୍ଧବେ ଦେଖୁନ୍। ପିନ୍ଧଲେ ବି କିଛି ଅସୁବିଧା ନାଇଁ ହୁଏ। 600 ଟଙ୍କାରେ ଦେଖୁନ୍, ଫୁଲ କମ୍ଫର୍ଟେବଲ ରହବା। ଦେଖୁନ୍, ଆପଣମାନେ ନେଇ ପାରବେ ବେଲେ, ନେବେ ବେଲେ ବହୁତ ହି ବଢ଼ିଆ ଲାଗବା ଆପଣଙ୍କୁ। 600 ଟଙ୍କାରେ ଦେଖୁନ୍ କେତେ ବଢ଼ିଆ। ଏଟା ତ ଦେଖୁନ୍ କେତେ ବଢ଼ିଆ ଦେଖୁନ୍। ଏଟା ଦେଖୁନ୍ 40 ସାଇଜ୍ ଅଛେ। 40 ସାଇଜ୍ ଦେଖୁନ୍, କେତେ 40 ସାଇଜ୍, ଆଉ ଇତାର ପ୍ରାଇସ୍ ଅଛେ ଦେଖୁନ୍ 700 ଟଙ୍କା। ମାତ୍ର 700 ଟଙ୍କା ଦେଖୁନ୍, ଏଲିଫେଣ୍ଟ ଡିଜାଇନ ହେଇକରି ଯେନ୍ତା ଦିଶୁଛି ଦେଖୁନ୍, ଏଟା ତ 1500, 2000 ଟଙ୍କା କୁର୍ତ୍ତି ବାଗି ଦିଶୁଛି। ଦେଖୁନ୍, ମାତ୍ର 700 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ। ହାତୀର ପ୍ୟାଚ୍ ଅଛେ ଇନ। ମାତ୍ର 700 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ। ବୋଥ ସାଇଡ୍ ହାତୀର ପ୍ୟାଚ୍ ଥାଇକରି, ଏଟା ବି ଦେଖୁନ୍, ହାତୀର ପ୍ୟାଚ୍ ଅଛେ। 40, 44 ଦୁହି ସାଇଜ୍ ଆଭେଲେବଲ ଅଛେ। 700 ଟଙ୍କା। ମାତ୍ର 700 ଟଙ୍କା ଦେଖୁନ୍, 40, 44 ସାଇଜ୍ ଦୁଇଟିରେ ଆଭେଲେବଲ ଅଛେ। ଦୁଇଟା ଆଭେଲେବଲ ଅଛେ, 700 ଟଙ୍କା ରହେବା। ମାତ୍ର 700 ଟଙ୍କା ଦେଖୁନ୍, ରହେବା ଦେଖୁନ୍। ଆଉ ଗୋଟେ ଦେଖୁନ୍, ଏଟାର ବ୍ଲୁ କଲର ରେ ଅଛେ ଏଟା। ବ୍ଲୁ କଲର ବି ଆଭେଲେବଲ ଅଛେ। 40, 44 ସାଇଜ୍ ରେ ଆଭେଲେବଲ ଅଛେ। ଆଉ ଏଟାର ପ୍ରାଇସ୍ ବି ଅଛେ ଦେଖୁନ୍ ମାତ୍ର 700 ଟଙ୍କା। ମାତ୍ର 700 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ। ଅଲ୍ ଓଭର ଇଣ୍ଡିଆ COD ର ବି ଫ୍ୟାସିଲିଟି ଆଭେଲେବଲ ଅଛେ। ଦେଖୁନ୍, ଆପଣମାନେ କ୍ୟାଶ ଅନ୍ ଡେଲିଭରି ବି ମଗୁନ୍। ଏଟା 44 ସାଇଜ୍ ଅଛେ ଦେଖୁନ୍, 600 ଟଙ୍କା। ମାତ୍ର 600 ଟଙ୍କା ଦେଖୁନ୍, 44 ସାଇଜ୍। 44 ସାଇଜ୍ ଦେଖୁନ୍। ଆପଣମାନେ ଦେଖୁନ୍, 600, 700 ଟଙ୍କା ନେଲେ ବି ଫୁଲ କମ୍ଫର୍ଟେବଲ ରହେବା। ଦେଖୁନ୍, ପୁରା ବହୁତ ହି ବଢ଼ିଆ କ୍ୱାଲିଟିର ମିଲି ଯାଉଛି କୁର୍ତ୍ତି ମାନେ କଲେକ୍ସନ। ଏଟା ବି ଦେଖୁନ୍ 42 ସାଇଜ୍ ଅଛେ। ମାତ୍ର 600 ଟଙ୍କା। ଦେଖୁନ୍, କେତେ ସୁନ୍ଦର ଅଛେ, ବୋଥ ସାଇଡ୍ ମାତ୍ର 600 ଟଙ୍କା। ଦେଖୁନ୍, କଲର ଟିକେ ଦେଖୁନ୍, କେତେ ବଢ଼ିଆ ସୁନ୍ଦର ଦିଶୁଛେ। ଦେଖୁନ୍, ଯେ ଦେଖବେ ତ 1200, 1500 ଟଙ୍କା କୁର୍ତ୍ତି ବଲବେ ଦେଖୁନ୍, ଲେକିନ ରେମଣ୍ଡା ଗାଁ ନୁ ବୋଲି ଏତ୍କି ଶସ୍ତା ମିଲୁଛେ। ତାଙ୍କର ଦୁକାନ ବୋଲି ନିଜେ ହିଁ ହୋଲସେଲର, ନିଜେ ହିଁ ମ୍ୟାନୁଫ୍ୟାକ୍ଚରର। ପିଙ୍କ କଲର ରେ ବହୁତ ଲୋକ ପସନ୍ଦ କରସନ୍। ଆଉ ଏଇଟା ଦେଖୁନ୍ 44 ସାଇଜ୍ ଅଛେ, ମାତ୍ର 600 ଟଙ୍କା। ମାତ୍ର 600 ଟଙ୍କା ଦେଖୁନ୍, 44 ସାଇଜ୍, ମାତ୍ର 600 ଟଙ୍କା ଦେଖୁନ୍, ଆପଣମାନେ ମଗେଇ ପାରବେ। ବହୁତ ବଢ଼ିଆ ଲାଗୁଛେ ଦେଖୁନ୍, ସ୍ପେଶାଲ କୁର୍ତ୍ତି। ରେଟ୍ ଶୁନୁନ୍, ଚମକି ପଡ଼ବେ। COD ର ବି ଫ୍ୟାସିଲିଟି ଆଭେଲେବଲ ଅଛେ ଆପଣମାନେ। ଏଟା ଦେଖୁନ୍, ମଝିରେ ମିଲନ ସପ୍ତା କାମ କରା ହେଇଛେ। ଏଟାର ପ୍ରାଇସ୍ ବି ଅଛେ ଦେଖୁନ୍ ମାତ୍ର 600 ଟଙ୍କା। ମାତ୍ର 600 ଟଙ୍କା ଦେଖୁନ୍, ମିଲନ ସପ୍ତା ଟାଇପ୍ ର କାମ ଅଛେ, ମାତ୍ର 600 ଟଙ୍କା। ବୋଥ ସାଇଡ୍ ପେ ନେଇ ପାରବେ ସମ୍ବଲପୁରୀ କୁର୍ତ୍ତି ଦେଖୁନ୍, ମାତ୍ର 600 ଟଙ୍କାରେ ଦେଖୁନ୍, ବୋଥ ସାଇଡ୍। ନିଶ୍ଚିନ୍ତ ହିସାବେ ଅର୍ଡର କରୁନ୍, ଆପଣଙ୍କର ଘରେ ଏଟା ଦେଖୁନ୍ 42 ସାଇଜ୍ ଅଛେ। ଏଟା ବି ମିଲନ ସପ୍ତା ଅଛେ, ମାତ୍ର 600 ଟଙ୍କା। 600 ଟଙ୍କାରେ ଦେଖୁନ୍, ଆପଣମାନେ ପାଇପାରବେ। ଦେଖୁନ୍। ବହୁତ ବଢ଼ିଆ ଲାଗୁଛେ ଦେଖୁନ୍। ଆର୍ COD ର ବି ଫ୍ୟାସିଲିଟି ସବୁଦିନ ନାଇଁ ରହେ, ଆପଣମାନେ ଏଟା ଦେଖୁନ୍, ଇ ଭିଡିଓରେ ଦେଖୁଛନ୍, ଏଟା ଗୁଟେ ଯୁଡେ ହପ୍ତା ଭିତରେ ଏଟା COD facility and କରାହେବା। ଆପଣମାନେ ଜଲଦି ଜଲଦି ଅର୍ଡର କରବେ ବେଲେ ଇ କଲେକ୍ସନ ମାନେ ପାଇପାରବେ, COD ର ଫାଇଦା ପାଇପାରବେ। ଟେରାକୋଟା ଡିଜାଇନ ଅଛେ ଦେଖୁନ୍, ପ୍ୟାଚଟା। ମାତ୍ର 600 ଟଙ୍କା। ମାତ୍ର 600 ଟଙ୍କା ଦେଖୁନ୍। 42 ସାଇଜ୍। 42 ସାଇଜ୍। ଆପଣମାନେ ନେଇପାରବେ, ଲିମିଟେଡ୍ ଟାଇମ୍ ରେ ଆପଣମାନେ COD ରେ ଅର୍ଡର କରିପାରବେ। ଜଲଦି ଜଲଦି ଅର୍ଡର କରୁନ୍, ଯେନ୍ଥିରେ ପସନ୍ଦ। ଏଟା ଦେଖୁନ୍ 46 ସାଇଜ୍। 46 ସାଇଜ୍। କେତେ ପୁରା ହେଭି କ୍ୱାଲିଟି କପଡ଼ାରେ କାମ କରାହେଇଛେ ଦେଖୁନ୍। ମାତ୍ର 700 ଟଙ୍କା। ମାତ୍ର 700 ଟଙ୍କା ଦେଖୁନ୍। 46 ସାଇଜ୍। 46 ସାଇଜ୍, ମାତ୍ର 700 ଟଙ୍କା। ଆର୍ କପଡ଼ା ଛିଲେ ତ ପୁରା ସଫ୍ଟ ରୁଆ ମିତାଲ ହିଁ ଲାଗୁଛେ। ରୁଆ ମିତାଲ ହିଁ ଲାଗବା। ଦେଖୁନ୍, ଆପଣ ନିଜର ହିସାବେ ଯଦି ସିଲାବେ ବେଲେ କିଛି ନା 2000, 2500 ଉପରେ ଖର୍ଚ୍ଚା ହେବା, ଲେକିନ୍ ଦେଖୁନ୍, ଆପଣଙ୍କୁ ବୋଥ୍ ସାଇଡ୍ ମାତ୍ର 600, 700 ରେଞ୍ଜ ରେ ଦେଖବାର୍ କେ ମିଲି ଯାଉଛେ। ଏଟା ଦେଖୁନ୍ 46 ସାଇଜ୍ ଅଛେ। 46 ସାଇଜ୍। ଆଉ ତାର ପ୍ରାଇସ୍ ବି ଅଛେ ଦେଖୁନ୍ ମାତ୍ର 700 ଟଙ୍କା। ଦେଖୁନ୍, 700 ଟଙ୍କାରେ ଦେଖୁନ୍, ବହୁତ ବଢ଼ିଆ ପୋଷାବା ଆପଣଙ୍କୁ, ବହୁତ ବଢ଼ିଆ ଲାଗବା। ବ୍ୟାକ୍ ସାଇଡ୍ ବି କେନ୍ତା ସପ୍ଟା ସପ୍ଟା କାମ କରା ହେଇଛେ। ବହୁତ ବଢ଼ିଆ ସୁନ୍ଦର ଲାଗବା। ଦେଖୁନ୍, ମାତ୍ର 700 ଟଙ୍କାରେ ଦେଖୁନ୍, ଆପଣମାନେ ଏଟା ନେଇ ପାରବେ। ଏଟା ବି ଦେଖୁନ୍ 46 ସାଇଜ୍ ଅଛେ। ଆଉ ତାର ପ୍ରାଇସ୍ ବି ଅଛେ 700 ଟଙ୍କା। ବହୁତ ସୁନ୍ଦର ଅଛି। ଦେଖୁନ୍, ମାତ୍ର 700 ଟଙ୍କାରେ ଯିଏ ବି ନେବେ, 700 ଟଙ୍କା, 46 ସାଇଜ୍। 46 ସାଇଜ୍, ଓନ୍ଲି 700। ଆପଣମାନେ ପ୍ରାଇସ୍ ମାନେ ଶୁଣୁଥାଉନ୍, ଆପଣଙ୍କର ପୁରା ବେଷ୍ଟ ରେଞ୍ଜ ରେ ମିଲି ଯାଉଛେ। ଆଉ COD ର ବି ଫ୍ୟାସିଲିଟି ଆଭେଲେବଲ୍ ଏଟା ବି ଦେଖୁନ୍ 46 ସାଇଜ୍ ଅଛେ। 46 ସାଇଜ୍। 700 ଟଙ୍କା। ଓନ୍ଲି 700। ଦେଖୁନ୍, କେତେ ବଢ଼ିଆ କଲର ଅଛେ। ବ୍ଲାକ୍ ମେରୁନ୍ କମ୍ବିନେସନ୍ ଅଛେ। ବ୍ଲାକ୍ ମେରୁନ୍ କମ୍ବିନେସନ୍ ବହୁତ ହି ସୁନ୍ଦର ଲାଗବା। ଦେଖୁନ୍, ଯେନ୍ ମାନେ ବ୍ଲାକ୍ ପସନ୍ଦ କରସନ୍, ତାଙ୍କର ଲାଗି ବେଷ୍ଟ କଲେକ୍ସନ୍ ହେ। ଆର୍ ରେଟ୍ ବି ବହୁତ ହି ଆଫୋର୍ଡେବଲ୍ ପ୍ରାଇସ୍ ଅଛେ, ଓନ୍ଲି 700। ତାରପରେ ଏଟା ଦେଖୁନ୍ 44 ସାଇଜ୍, 600 ଟଙ୍କା। ଓନ୍ଲି ଦେଖୁନ୍, 600 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ସୁନ୍ଦର କଲେକ୍ସନ୍। ଦେଖୁନ୍, ଗୁଟେ ନୂଆ କଲର୍ ରେ ଆସିଛେ ଏଟା। ଜବରଦସ୍ତ ଲାଗୁଛେ। ଦେଖୁନ୍, ନୂଆ କଲର୍ ରେ ଅଛେ ବି, ମାତ୍ର 600 ଟଙ୍କା, ଓନ୍ଲି 600। ଦେଖୁନ୍, ଆପଣମାନେ ଏଟା ଅନଲାଇନ୍ ଅର୍ଡର କରିପାରବେ। ଏଟା ବି ଦେଖୁନ୍ 46 ସାଇଜ୍, 700 ଟଙ୍କା। 700 ଟଙ୍କା ଦେଖୁନ୍, ଓନ୍ଲି 700। ଦେଖୁନ୍, ଗ୍ରୀନ୍ କଲର୍ ରେ ଅଛେ। ଗ୍ରୀନ୍ କଲର୍ ରେ। ବୋଥ୍ ସାଇଡ୍। ଆଜିର ସ୍ପେଶାଲ ଦେଖୁନ୍, ବୋଥ୍ ସାଇଡ୍ ଦେଖୁନ୍ କେତେ ଚିପ୍ ପ୍ରାଇସ୍ ମିଲୁଛେ, ଆର୍ ସବୁ ନୂଆ ନୂଆ ଡିଜାଇନ ଦେଖୁନ୍। ପ୍ରତ୍ୟେକ ହପ୍ତା ଆମେ ଭିଡିଓ ଛାଡୁଛୁ, ହେଲେ ସବୁ ହପ୍ତାରେ ଦେଖବେ। ଏଟା 44 ସାଇଜ୍ ଅଛେ ଦେଖୁନ୍। 600 ଟଙ୍କା। 600 ଟଙ୍କା। ତାର ବ୍ୟାକ୍ ସାଇଡ୍ ବି ଦେଖୁନ୍ ଏନ୍ତା ଅଛେ। ବହୁତ ବଢ଼ିଆ ଲାଗୁଛେ। ଆପଣମାନେ ଟିକେ ଦେଖବେ କି ଜଲଦି ଜଲଦି ଅର୍ଡର କରବେ, ନା ତ ପ୍ରାୟ ସବୁ ଆଉଟ ଅଫ୍ ଷ୍ଟକ୍ ହେଇଯାସି। ଭିଡିଓ ଛାଡଲା ମାତ୍ରକେ ସବୁ ଷ୍ଟକ୍ ଆଉଟ ହେଇଯାସି। 44 ସାଇଜ୍ ଅଛେ। 44 ସାଇଜ୍, 600 ଟଙ୍କା। ଓନ୍ଲି 600। ଦେଖୁନ୍, ଆପଣମାନେ ମଗେଇ ପାରବେ। ମଝିରେ ଘର ଘର ଟେରାକୋଟାର କାମ କରାହେଇଛେ। ଆପଣମାନେ ଦେଖୁନ୍, ସେ ହିଁ ବୁକିଂ କରବେ, ଯେନ୍ ଶାଢ଼ୀ ପସନ୍ଦ ଲାଗୁଛେ, ଆଉ ନିଶ୍ଚିତ ହିସାବେ ଅର୍ଡର କରୁନ୍। ଏଟା ବି ଦେଖୁନ୍, 44 ସାଇଜ୍ ଅଛେ। 44 ସାଇଜ୍, ଘରକେ ପହଞ୍ଚିଲା, ପଇସା ଦେଇକରି ରିସିଭ କରବେ। 600 ଟଙ୍କା ଦେଖୁନ୍, ଓନ୍ଲି 600। ରେଡ୍ କଲରରେ ଅଛେ। ଦେଖୁନ୍ କେତେ ବଢ଼ିଆ ଟେରାକୋଟାର କାମ କରା ହେଇକରି କେତେ ବଢ଼ିଆ ଲାଗୁଛେ ଦେଖୁନ୍ ଗଛର ପ୍ୟାଚରେ। ଆପଣମାନେ ଦେଖୁଛନ୍ ରେମଣ୍ଡା ମା ମାହେଶ୍ୱରୀ ହ୍ୟାଣ୍ଡଲୁମ୍, ଯେନ୍ଟା କି ରେମଣ୍ଡା ୟୁକୋ ବ୍ୟାଙ୍କ ପାଖେ ଅଛେ, 44 ସାଇଜ୍। ଆଉ ଇତାର ପ୍ରାଇସ୍ ବି ଅଛେ ଦେଖୁନ୍, ମାତ୍ର 600 ଟଙ୍କା। ମାତ୍ର 600 ଟଙ୍କା ଦେଖୁନ୍, ଆପଣମାନେ ଏଟା ନେଇ ପାରବେ ମାତ୍ର। ସ୍କାଏ ବ୍ଲୁ କଲର ଟାଇପରେ ଅଛେ। ସ୍କାଏ ବ୍ଲୁ କଲର ଟାଇପରେ ଅଛେ, ବହୁତ ବଢ଼ିଆ ଲାଗୁଛେ। ଆପଣମାନେ ନେଇ ପାରବେ କଲେକ୍ସନ। ଏଟା ଦେଖୁନ୍, 46 ସାଇଜ୍ ଅଛେ। 700 ଟଙ୍କା। ମାତ୍ର 700 ଟଙ୍କା ଦେଖୁନ୍, ଏଟା ଦେଖୁନ୍, ବଡି କିଛି ଏନ୍ତା ପ୍ରକାର ଅଛେ ଦେଖୁନ୍, ଓନ୍ଲି 700। ଅର୍ଡର କରବାର ପ୍ରୋସେସ ବହୁତ ହି ସିମ୍ପଲ ହେ। ଯେନ୍ସିଟା ବି ପସନ୍ଦ ହେଲା, ଆପଣ ସ୍କ୍ରିନଶଟ କରବେ, ଆଉ ତାର ପୁରା ଫଟୋଟା ଆପଣମାନେ ଏଇ ଯେନ୍ ହ୍ୱାଟ୍ସଆପ୍ ନମ୍ବର ଦିଆହେଇଛେ, ସେ ନମ୍ବରରେ ଫଟୋ ପଠାବେ, ଆପଣଙ୍କୁ ପୁରା ଫଟୋ ବି ମିଲିଯିବା, ଆପଣମାନେ ଅର୍ଡର କରିପାରବେ ଆଡ୍ରେସ ଦେଇକରି। ଏଟା ଗୋଟେ ଦେଖୁନ୍, ପୁରା ନୂଆ ଡିଜାଇନ ଉପରେ ଅଛେ। 42 ସାଇଜ୍, ମାତ୍ର 700 ଟଙ୍କା। ମାତ୍ର 700 ଟଙ୍କା ଦେଖୁନ୍, 42 ସାଇଜ୍। ହଁ। ଦେଖୁନ୍ କେତେ ବଢ଼ିଆ ନୂଆ ଡିଜାଇନ, ଗଲାର କେତେ ଡିଜାଇନ କରାହେଇଛେ ଦେଖୁନ୍, ତଲେ ସପ୍ଟାର ଥାଇକରି କେତେ ସୁନ୍ଦର ଦିଶୁଛି ଦେଖୁନ୍, ଆପଣ ନେଇ ପାରବେ କଲେକ୍ସନ। ଏଟା ବି ଦେଖୁନ୍, 42 ସାଇଜ୍ ଅଛେ, 700 ଟଙ୍କା। ଓନ୍ଲି 700 ଦେଖୁନ୍, 42 ସାଇଜ୍। 700 ଟଙ୍କା। ମାତ୍ର 700। ଗଲା ଥର ଏଇ କଲେକ୍ସନ ମାନେ ବି ବହୁତ ଡିମାଣ୍ଡ ହେଇଥିଲା, ବହୁତ କଷ୍ଟମର ଏଟା ନେଇଥିଲେ, ବହୁତ ପସନ୍ଦ କରିଥିଲେ। ଏଟା ଦେଖୁନ୍, ଫେର୍ ଥରେ ରିଷ୍ଟକ୍ ହେଇଛେ ନୂଆ ନୂଆ ଡିଜାଇନ ମାନେ। ଏଟା ଦେଖୁନ୍, 44 ସାଇଜ୍। 44 ସାଇଜ୍ ଦେଖୁନ୍। 700 ଟଙ୍କା। ଓନ୍ଲି 700 ଦେଖୁନ୍, କେତେ ବଢ଼ିଆ ସପ୍ଟାର ଡିଜାଇନ ଥାଇକି ଦେଖୁନ୍, 700 ଟଙ୍କା ଦେଖୁନ୍, ସମ୍ବଲପୁରୀ କୁର୍ତ୍ତୀର ଡିଜାଇନର କଲେକ୍ସନ ଦେଖୁନ୍, ଆପଣମାନେ ପାଇ ଯାଉଛନ୍ ଖାସ୍ ରେମଣ୍ଡା ଗାଁ ମା ମାହେଶ୍ୱରୀ ହ୍ୟାଣ୍ଡଲୁମରୁ। ଆର୍ ଲେଟ୍ ନାଇଁ କରୁନ୍, ଏଟା ବି 42 ସାଇଜ୍ ଅଛେ, 700 ଟଙ୍କା। ଓନ୍ଲି 700 ଟଙ୍କା ଦେଖୁନ୍, କମ୍ଫର୍ଟେବଲ ବହୁତ ହି ବଢ଼ିଆ ରହେବା। ଆଉ ବହୁତ ବଢ଼ିଆ ଲାଗବା ବି। ପିଓର କଟନ କପଡ଼ା ଆସବା। ପିଓର କଟନ କପଡ଼ା ଦେଖୁନ୍, ଓନ୍ଲି 700 ଦେଖୁନ୍, ଆପଣମାନେ ବୁକିଂ କରୁନ୍। ପେପର ଡିଜାଇନର ଅଛେ। 44 ସାଇଜ୍, ମାତ୍ର 700 ଟଙ୍କା। ମାତ୍ର 700 ଟଙ୍କା ଦେଖୁନ୍, ପେପର ବର୍ଡର ଟାଇପର ଡିଜାଇନ ଅଛେ ଦେଖୁନ୍, ଆପଣମାନେ ନେଇ ପାରବେ। ଟେରାକୋଟାର ବାନ୍ଧ ଉପରେ ଅଛେ। ଏଟା ବି ଦେଖୁନ୍, ମେହେନ୍ଦି କଲରରେ ଅଛେ, 44 ସାଇଜ୍, 700 ଟଙ୍କା। ମାତ୍ର 700। ନେକ୍ ଦେଖୁନ୍ କେନ୍ତା ଡିଜାଇନ କରା ହେଇଛେ। ଆର୍ କଲର କମ୍ବିନେସନଟା ବହୁତ ହି ସୁନ୍ଦର ଦେଇଛେ। 2500 ଟଙ୍କା ଡିଜାଇନର କଲେକ୍ସନ ଭାଇ ଦେଇଛେ ଦେଖୁନ୍, ମାତ୍ର 700 ଟଙ୍କା ଦେଖୁନ୍। ଆର୍ ଲେଟ୍ ନା କରୁନ୍, ଜଲଦି ବୁକିଂ କରୁନ୍, ଆପଣଙ୍କୁ ଏଟା ଦେଖୁନ୍, ରାମା ଗ୍ରୀନ ଆଉ ଗ୍ରେ କଲରରେ ଅଛେ। 44 ସାଇଜ୍, 700 ଟଙ୍କା। ମାତ୍ର 700 ଟଙ୍କା ଦେଖୁନ୍, ରାମା ଗ୍ରୀନ କଲର ଅଛେ। ଯେନ୍ସିଟା ବି ପସନ୍ଦ ଲାଗୁଛେ, ଟିକେ ଜଲଦି ଜଲଦି ବୁକିଂ କରୁନ୍, ନା ତ ଏ କଲେକ୍ସନ ବିଲକୁଲ ହି ନା ପାନ୍। ବି ଗୁଟେ ଦେଖୁନ୍, ପୁରା ନୂଆ ଡିଜାଇନରେ ଅଛେ, ନେକରେ କେନ୍ତା ଡିଜାଇନ କରା ହେଇଛେ। 46 ସାଇଜ୍, ମାତ୍ର 700 ଟଙ୍କା। ମାତ୍ର 700 ଟଙ୍କା ଦେଖୁନ୍, 46 ସାଇଜ୍, ମାତ୍ର 700। ସାଇଜ୍। ବଡ଼ ସାଇଜ୍, ଛୋଟ ସାଇଜ୍, ସବୁ ସାଇଜର ଆଭେଲେବଲ ଅଛେ ଦେଖୁନ୍। ଜଲଦି ଜଲଦି ଆପଣମାନେ ବୁକିଂ କରୁନ୍, ଯେନ୍ସିଟା ବି ପସନ୍ଦ ଲାଗୁଛେ ଆପଣଙ୍କର ମନ ପସନ୍ଦର କଲେକ୍ସନ। ଏଟା ବି ଦେଖୁନ୍, 44 ସାଇଜ୍ ଅଛେ, 700 ଟଙ୍କା। ଓନ୍ଲି 700, ଲାଇଟ୍ କଲର ଅଛେ ଦେଖୁନ୍, ଓନ୍ଲି 700 ଟଙ୍କା ଦେଖୁନ୍, ଆପଣମାନେ ପାଇପାରବେ ଏଇ କଲେକ୍ସନ। ତାପରେ ଦେଖମା। ଏଟା ଦେଖୁନ୍, 46 ସାଇଜ୍ ଅଛେ। 46 ସାଇଜ୍। ଏଟା ବୋଥ ସାଇଡ୍ ରହେବା, ଫୁଲ ହ୍ୟାଣ୍ଡ ରହେବା। ଦେଖୁନ୍, ଏତାର ବ୍ୟାକ୍ ସାଇଡ୍ ବି ଏନ୍ତା ପଲେଇ ଆସବା। ଆଉ ଇତାର ପ୍ରାଇସ୍ ଅଛେ ଦେଖୁନ୍, ମାତ୍ର 800 ଟଙ୍କା। ମାତ୍ର 800 ଟଙ୍କା ଦେଖୁନ୍। ଫୁଲ ହ୍ୟାଣ୍ଡ ବି ପଲେଇ ଆସବା। 800 ଟଙ୍କା ଦେଖୁନ୍, ଆପଣମାନେ ମଗେଇ ପାରବେ ଏଇ କୁର୍ତ୍ତି କଲେକ୍ସନ। ଏଟା ବି ଦେଖୁନ୍, 46 ସାଇଜ୍ ଅଛେ। 46 ଦେଖୁନ୍, ସାଇଜ୍। ବୋଥ ସାଇଡ୍, ହଁ। ଫୁଲ ହ୍ୟାଣ୍ଡ ବି ରହେବା ଦେଖୁନ୍। ଆଉ ଇତାର ପ୍ରାଇସ୍ ବି ପଲେଇବା ମାତ୍ର 800 ଟଙ୍କା। ଓନ୍ଲି 800 ଦେଖୁନ୍, ଆପଣମାନେ 800 ଟଙ୍କା ଦେଖୁନ୍, କେତେ ବଢ଼ିଆ ସମ୍ବଲପୁରୀ କୁର୍ତ୍ତି ଦେଖୁନ୍, ନେଇ ପାରବେ। ବୋଥ ସାଇଡ୍‌ର ଦେଖୁନ୍, ଫୁଲ ହ୍ୟାଣ୍ଡର। ଆର୍ କଲର ଟିକେ ଦେଖୁନ୍। ଏଟା ଦେଖୁନ୍, 44 ସାଇଜ୍ ଅଛେ। ରେଡ୍ କଲର ଅଛେ। ରେଡ୍ କଲରରେ। ଏଟା ବି ବୋଥ ସାଇଡ୍ ଆସବା ଦେଖୁନ୍। ଆଉ ଇତାର ପ୍ରାଇସ୍ ବି ଅଛେ ଦେଖୁନ୍, ମାତ୍ର 800 ଟଙ୍କା। ମାତ୍ର 800। ଏଟା ବି ଫୁଲ ହ୍ୟାଣ୍ଡ ପଲେଇ ଆସବା। ବହୁତ ହି ସୁନ୍ଦର ଲାଗୁଛେ ଦେଖୁନ୍, ଆପଣମାନେ ଦେଖୁନ୍, ଏତ୍କି ବଢ଼ିଆ ବଢ଼ିଆ କଲେକ୍ସନ ଦେଖୁନ୍, ଖୋଜଲେ ବି ନା ପାନ୍। ହେଲେ ରେମଣ୍ଡା ଗାଁ ଦେଖୁନ୍, ଏଟା COD ଫ୍ୟାସିଲିଟିରେ ଆଭେଲେବଲ ହେଇଯାଉଛି, ଅନଲାଇନ ଅର୍ଡର କରି ପାରବେ। 44 ସାଇଜ୍ ଅଛେ, ବୋଥ ସାଇଡ୍। ଆଉ ଇତାର ପ୍ରାଇସ୍ ଅଛେ ଦେଖୁନ୍, ମାତ୍ର 1600 ଟଙ୍କା, ବ୍ଲୁ କଲରରେ। ବ୍ଲୁ କଲର ଦେଖୁନ୍, ହେଭି କ୍ୱାଲିଟି ରହେବା, 1600 ଟଙ୍କା ଦେଖୁନ୍, କେନ୍ତା କାମ ହେଇଛେ କଲରଫୁଲ, 1600 ଟଙ୍କା ଦେଖୁନ୍, ଆପଣମାନେ ଅର୍ଡର କରୁନ୍, ଘରକେ ପହଞ୍ଚିଲା ପଇସା ଦେଇକରି ଆପଣମାନେ ରଖି ପାରବେ। ଆଉ କାହିଁ ଯିବାର ନା ପଡ଼େ ଦେଖୁନ୍, ଘରେ ହିଁ ଥାଇକି ସପିଂ କରୁନ୍। ସାଇଜ୍ ଅଛେ, ବୋଥ ସାଇଡ୍। ଆଉ ଇତାର ପ୍ରାଇସ୍ ଅଛେ ଦେଖୁନ୍, ମାତ୍ର 1700 ଟଙ୍କା। 1700 ଟଙ୍କାରେ ଦେଖୁନ୍, ହେଭି କ୍ୱାଲିଟି। ପୁରା ହେଭି କ୍ୱାଲିଟି କପଡ଼ାରେ ଅଛେ, ବଡ଼ ବଡ଼ ମୟୂର ମାନେ ଅଛନ୍ ଡିଜାଇନ ହେଇକରି। ବାନ୍ଧ କାମ ଦେଖୁନ୍, ହେଭି କ୍ୱାଲିଟି କପଡ଼ାର ଏଟା ଦେଖୁନ୍, ଆପଣ ନେଇ ପାରବେ ସମ୍ବଲପୁରୀ କୁର୍ତ୍ତି ଦେଖୁନ୍। ଏଟା ବି ଦେଖୁନ୍, 40 ସାଇଜ୍ ଅଛେ। 40 ସାଇଜ୍ ଦେଖୁନ୍, 40 ସାଇଜ୍। 1700 ଟଙ୍କା। 1700। ଦେଖୁନ୍, ବୋଥ ସାଇଡ୍ ଅଛେ। 1700। କେତେ ହେଭି କାମ କରା ହେଇଛେ ଦେଖୁନ୍। ବହୁତ ହି ହେଭି ଲାଗୁଛେ। ମାତ୍ର 1700 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ। ପ୍ରାଇସ୍ ମାନେ ଶୁନୁଥାଉନ୍, ସବୁଥିରେ ଆମେ ପ୍ରାଇସ୍ ମେନସନ କରା ହଉଛେ, ଆପଣମାନଙ୍କୁ ସାଇଜ୍ ବି ମେନସନ କରା ହଉଛେ, ଯେନ୍ସଟା ବି ପସନ୍ଦ ହଉଛେ। ଏଟା ବି ଦେଖୁନ୍, 44 ସାଇଜ୍ ଅଛେ। କଲର। 1700 ଟଙ୍କା, କଲର୍ସ ଡିଜାଇନ ଅଛେ। ଦେଖୁନ୍, ବୋଥ ସାଇଡ୍ ରହେବା। ସାଇନିଂ କଲରରେ। 1700 ଟଙ୍କା ରହେବା। ମାତ୍ର 1700 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ। ଆଉ ବେପାରୀ ମାନେ ବି ଦେଖୁନ୍, ଯଦି ଦେଖୁଛନ୍ ଭିଡିଓ ବନେ ବେଲେ ଆପଣମାନେ ଏଟା ନେଇକରି ଆପଣଙ୍କର ଦୁକାନରେ ହଉ ୟା ଆପଣମାନେ କେନ୍ସି ପ୍ରକାରରେ ଅନଲାଇନ ବି ସେଲ୍ କରବାର ଲାଗି ଚାହୁଁଛନ୍ ବେଲେ ନେଇପାରବେ। ସେମାନେ ବେପାରୀର ବି। 42 ସାଇଜ୍ ଅଛେ, 1700 ଟଙ୍କା। 1700 ଟଙ୍କା। ଦେଖୁନ୍। ବହୁତ ବଢ଼ିଆ ଲାଗୁଛେ। All over ଓଡ଼ିଶା ଯେନ୍ସି ଜାଗାନୁ ଦେଖୁଛନ୍ ଆପଣମାନେ, ଅର୍ଡର କରଲେ ଆପଣଙ୍କର ଘର ଯାକ ପହଞ୍ଚେଇ ଦେବେ। ତାଙ୍କରନୁ ବେପାରୀ ଯେନ୍ମାନେ ନେବାର୍ ଲାଗି ଚାହୁଁଛନ୍, ନମ୍ବର ଯେନ୍ ଦିଆଯାଇଛି, ସେ ନମ୍ବରରେ କଣ୍ଟାକ୍ଟ କରୁନ୍, ଆପଣଙ୍କୁ ପ୍ରୋସେସ ବତେଇ ଦେବେ। ଆପଣମାନେ ଯେନ୍ସି ପ୍ରକାର ନେବାର୍ ଲାଗି ଚାହୁଁଛନ୍, ନେଇ ପାରବେ। ଦେଖୁନ୍, 42 ସାଇଜ ଅଛି। 42 ସାଇଜ। 1700 ଟଙ୍କା। ଓନ୍ଲି 1700 ଟଙ୍କାରେ ଦେଖୁନ୍, ସମ୍ବଲପୁରୀ କୁର୍ତ୍ତି ଦେଖୁନ୍, କେତେ ହେଭି କ୍ୱାଲିଟିର ଦେଖୁନ୍, ମାତ୍ର 1700 ଟଙ୍କାରେ ଦେଖୁନ୍। ଆରାମସେ ଏଇଟା ଦେଖୁନ୍, 2500, 3000 ବେଲେ ବି ଲୋକ୍ ନେବେ, ଲେକିନ୍ ଦେଖୁନ୍, ତାଙ୍କର ଦୁକାନରେ ମାତ୍ର 1700 ଟଙ୍କା। ରେମଣ୍ଡା ଗାଁ ପ୍ରଡକ୍ସନ ଜାଗା, ପ୍ରଡକ୍ସନ କରା ହଉଛେ ଆପଣଙ୍କୁ, ହେତିର୍ ଲାଗି। ଏଇଟା ଦେଖୁନ୍, ରେଡ୍ କଲର ରେ ଅଛି, ମୟୂର ଡିଜାଇନ ରେ, 42 ସାଇଜ। ଆଉ ତାର ପ୍ରାଇସ୍ ବି ଅଛି 1700 ଟଙ୍କା, ଦେଖୁନ୍। ମାତ୍ର 1700 ଟଙ୍କା। ଦେଖୁନ୍, ମୟୂର ଡିଜାଇନ ଅଛି, ରେଡ୍ କଲର ରେ ଅଛି। ନିଜେ କୁର୍ତ୍ତି ଗାଉନ ର ସ୍ପେଶାଲିଷ୍ଟ ଆନ୍, ନିଜେ ଡିଜାଇନ କରାସନ୍, ନିଜେ ହିଁ ବନାସନ୍। ସେଥିର୍ ଲାଗି ଦେଖୁନ୍, ଆପଣଙ୍କୁ ଏତ୍କି ଅଫୋର୍ଡେବଲ ପ୍ରାଇସ୍ ରେ, ଏତ୍କି ଚିପ୍ ପ୍ରାଇସ୍ ରେ ମିଲି ଯାଉଛେ ଏତ୍କି ବଢ଼ିଆ କ୍ୱାଲିଟିର। ଦେଖୁନ୍, ଏଇଟା ବି 44 ସାଇଜ ରେ ଅଛି। 44 ସାଇଜ। ମାତ୍ର 1700 ଟଙ୍କା। ଦେଖୁନ୍, ଓନ୍ଲି 1700। ଦେଖୁନ୍, ଆପଣମାନେ ଏଇଟା ନେଇ ପାରବେ। ଆପଣ ଦେଖୁନ୍, ଓକେଜନାଲି ବି ପିନ୍ଧଲେ ବି ଚଲବା, କେତେ ବଢ଼ିଆ ଅଫିସ ପାତି ଯାଉଛନ୍ ବେଲେ ବି କଲେକ୍ସନ ମାନେ ପିନ୍ଧଲେ ବେଲେ ଚଲବା, ସବୁଥିରେ କମ୍ବିନେସନ ର ଆପଣଙ୍କୁ ଇ ଜାଗାନୁ ମିଲି ଯାଉଛେ। ଏଇଟା ବି ଦେଖୁନ୍, 44 ସାଇଜ ଅଛି। ମାତ୍ର 1700 ଟଙ୍କା। ଦେଖୁନ୍, କେତେ ବଢ଼ିଆ ସୁନ୍ଦର ଲାଗୁଛେ। ଦେଖୁନ୍, ଓନ୍ଲି 1700 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। ବହୁତ ହି ବଢ଼ିଆ ଲାଗୁଛେ। ଦେଖୁନ୍, ସ୍ପେଶାଲ କଲେକ୍ସନ ଆପଣମାନେ ନେଇ ପାରବେ। ତାପରେ ଦେଖମା। ଏଇଟା ବି ଦେଖୁନ୍, 44 ସାଇଜ ଅଛି। 1700 ଟଙ୍କା ରହେବା। ବହୁତ ବଢ଼ିଆ ଲାଗବା। ଦେଖୁନ୍, ମାତ୍ର 1700 ଟଙ୍କା। ଦେଖୁନ୍, ସପ୍ତା କାମ କରା ହେଇଛେ। ସପ୍ତା କାମ ହେଇକରି। Both side. ବହୁତ ବଢ଼ିଆ ସୁନ୍ଦର ଲାଗୁଛେ। ଦେଖୁନ୍, ମାତ୍ର 1700 ଟଙ୍କା। ଦେଖୁନ୍, ସପ୍ତା କାମ ଥାଇକରି ଆପଣମାନେ ନେଇ ପାରବେ। ଏକ ନମ୍ବର ଲାଗୁଛେ। ଦେଖୁନ୍, କଲେକ୍ସନ ବହୁତ ହି ସୁନ୍ଦର ଲାଗୁଛେ ଆର୍ ରେଟ୍ ଚିପ୍ ରୁ ଚିପ୍ ପ୍ରାଇସ୍ ଲାଗୁଛେ। ଆପଣ ନିଶ୍ଚିତ ହିସାବେ ଅର୍ଡର କରି ପାରୁନ୍, ଟ୍ରଷ୍ଟେଡ ସେଲର ଆନ୍, ଆପଣମାନେ COD ରେ ବି ଦେଖୁନ୍, ଫାଇଦା ଉଠାଉନ୍। 46 ସାଇଜ ଅଛି। 1700 ଟଙ୍କା। ମାତ୍ର 1700 ଟଙ୍କା। 46 ସାଇଜ। 46 ସାଇଜ। ଦେଖୁନ୍, ବଢ଼ିଆ କଲର କମ୍ବିନେସନ, ନୂଆ ନୂଆ colour combination, updated design ମାନେ ବି ପୁରା ବହୁତ ୟୁନିକ୍ ଅଛି। ୟୁନିକ୍ ୟୁନିକ୍ ଡିଜାଇନ। ଦେଖୁନ୍, ସବୁ ହପ୍ତା ଆପଣମାନେ ଭିଡିଓ ଦେଖୁଥିବେ। ଆଉ ଇଟା ମାନେ ଦେଖୁନ୍ କଲେକ୍ସନ, ସ୍ପେଶାଲ କଲେକ୍ସନ। ଏଟା ଦେଖୁନ୍, 42 ସାଇଜ ଅଛି, 1800 ଟଙ୍କା। 42 ସାଇଜ, ମାତ୍ର 1800 ଟଙ୍କାରେ ଦେଖୁନ୍, ଦେଖୁନ୍ ତାର ବ୍ୟାକ୍ ସାଇଡ୍। ବହୁତ ବଢ଼ିଆ ଲାଗବା। ଦେଖୁନ୍, 1800 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। ବହୁତ ହି ଜବରଦସ୍ତ କଲେକ୍ସନ। ତାପରେ ଦେଖମା। ଏଟା ଦେଖୁନ୍, 42 ସାଇଜ ଅଛି। 1700 ଟଙ୍କା। ମାତ୍ର 1700 ଟଙ୍କାରେ ଦେଖୁନ୍, ପର୍ପଲ କଲର ଅଛି, ମାତ୍ର 1700 ଟଙ୍କାରେ ଆପଣମାନେ ନେଇ ପାରବେ। ବୋଥ ସାଇଡ୍ 3D design type ର ଅଛି। ବହୁତ ବଢ଼ିଆ ଲାଗବା। ଦେଖୁନ୍, ଆପଣମାନେ ନେଇ ପାରବେ, 3D design type ର ଅଛି, ପର୍ପଲ କଲର ଅଛି। ଏଟା 40 ସାଇଜ ଅଛି, ଦେଖୁନ୍। ରାଉଣ୍ଡ ଟେରାକୋଟାରେ ଅଛି, ଯେନ୍ଟା ପାଟ ମଡେଲ ରେ ଥିସି ରାଉଣ୍ଡ ଟେରାକୋଟା। ଆଉ ଇତାର ପ୍ରାଇସ୍ ବି ଅଛି ଦେଖୁନ୍, 1700 ଟଙ୍କା। ମାତ୍ର 1700 ଟଙ୍କା। ଦେଖୁନ୍, ବହୁତ ହି ସୁନ୍ଦର ଲାଗବା କଲେକ୍ସନ। ଦେଖୁନ୍, ଓନ୍ଲି 1700 ଦେଖୁନ୍, ଆପଣମାନେ ନେଇ ପାରବେ ସ୍ପେଶାଲ କଲେକ୍ସନ। ଏହା ଦେଖୁନ୍, ଆମେ ଗାଉନ କଲେକ୍ସନ ଦେଖମା। ଗାଉନ କଲେକ୍ସନ ଦେଖୁନ୍, ସ୍ପେଶାଲ ଗାଉନ ବି ମିଲି ଯାସି ଇନ। ଦେଖୁନ୍, ବହୁତ ହି ଶସ୍ତା ଦାମ ରେ, ଚିପ୍ ଏଟା ଦେଖୁନ୍, 46 ସାଇଜ ରେ ଅଛି। 1300 ଟଙ୍କା। ମାତ୍ର 1300 ଟଙ୍କା। ଦେଖୁନ୍, 46 ସାଇଜ। 46 ସାଇଜ। କେତେ ବଢ଼ିଆ ସୁନ୍ଦର ଲାଗୁଛେ ଦେଖୁନ୍, ମାତ୍ର 1300 ଟଙ୍କା। ଏଟା 40 ସାଇଜ ଅଛି ଦେଖୁନ୍। 1300 ଟଙ୍କା। ମାତ୍ର 1300 ଟଙ୍କା। ଦେଖୁନ୍, 40 ସାଇଜ। ହଁ, 40 ସାଇଜ। ଦେଖୁନ୍, ବହୁତ ବଢ଼ିଆ ସୁନ୍ଦର ଲାଗୁଛେ ଦେଖୁନ୍, ମାତ୍ର 1300 ଟଙ୍କା। ଦେଖୁନ୍, 40 ସାଇଜ। ଏଟା ବି ଦେଖୁନ୍, 40 ସାଇଜ ଅଛି। ମାତ୍ର 1300 ଟଙ୍କା। ଦେଖୁନ୍, କେତେ ବଢ଼ିଆ ସ୍ପେଶାଲ ଗାଉନ ଦେଖୁନ୍, ମାତ୍ର 1300 ଟଙ୍କା। କେତେ ସୁନ୍ଦର ପ୍ୟାଚ୍ ଦିଆ ହେଇଛେ। ଆପଣ ଦେଖୁନ୍ ନା, ଅନଲାଇନ COD ର ବି ଫାଇଦା ନେଇକରି ଆପଣ କ୍ୟାଶ ଅନ୍ ଡେଲିଭରି ବି ଅର୍ଡର କରିପାରବେ। 46 ସାଇଜ ଅଛି। ମାତ୍ର 1300 ଟଙ୍କା। 1300 ଟଙ୍କାରେ ଦେଖୁନ୍, ଆପଣ ଅର୍ଡର କରୁନ୍, ଘରକେ ପହଞ୍ଚିଲା ପରେ ଆପଣମାନେ ଗାଉନଟା ଆପଣମାନେ ପଇସା ଦେଇକରି ରିସିଭ କରବେ। ଯେନ ଥାଇକରି ଆପଣମାନେ ଅର୍ଡର କଲେ ଘର ଯାକ ଆରାମସେ ପହଞ୍ଚିବା। ଦେଖୁନ୍, ଏଟା ବି ଦେଖୁନ୍, 46 ସାଇଜ ଅଛି, 1300 ଟଙ୍କା। 1300 ଟଙ୍କା। ଦେଖୁନ୍, ଫ୍ଲିପକାର୍ଟ, ଆମାଜନ ରେ ଯେନ୍ତା ଆପଣମାନେ ମଗାସନ୍, ହେନ୍ତା ହିସାବେ ଆପଣଙ୍କର ସିକ୍ୟୋର ପ୍ୟାକିଂ ରେ ପଠା ହେବା। ଆପଣମାନେ ନିଶ୍ଚିତ ହିସାବେ ଅର୍ଡର କରୁନ୍। ଟ୍ରଷ୍ଟେଡ ସେଲର ଆନ୍। ଏଟା ବି ଦେଖୁନ୍, 46 ସାଇଜ। 46 ସାଇଜ। ମାତ୍ର 1300 ଟଙ୍କା। ବହୁତ ସୁନ୍ଦର ଦେଖୁନ୍, ମାତ୍ର 1300 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ। ବହୁତ ସୁନ୍ଦର ଲାଗୁଛେ କଲେକ୍ସନ, ଆଜିର କଲେକ୍ସନ ମାନବାର ପଡ଼। ଦେଖୁନ୍, ଅପଡେଟେଡ ଆଉ ନ୍ୟୁ ନ୍ୟୁ କଲେକ୍ସନ। ଏଟା ଦେଖୁନ୍, 44 ସାଇଜ ଅଛି, ମାତ୍ର 1000 ଟଙ୍କା। ଏକ ନମ୍ବର ଅଛି ଦେଖୁନ୍, ମାତ୍ର 1000 ଟଙ୍କାରେ ଦେଖୁନ୍ ଆପଣ। କେତେ ଘେର ଅଛି ଦେଖୁନ୍। ବହୁତ ହି ସୁନ୍ଦର ଲାଗୁଛେ ଦେଖୁନ୍, ମାତ୍ର 1000 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ କଲେକ୍ସନ। ଏଟା 42 ସାଇଜ ଅଛି ଦେଖୁନ୍। 1300 ଟଙ୍କା। 1300 ଟଙ୍କା ଦେଖୁନ୍, 42 ସାଇଜ। ମାତ୍ର 1300 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ। ବଢ଼ିଆ ଲାଗୁଛେ କଲେକ୍ସନ, ସୁନ୍ଦର ଲାଗୁଛେ କଲେକ୍ସନ। ଏଟା ବି ଦେଖୁନ୍, 42 ସାଇଜ ଅଛି। ମାତ୍ର 1300 ଟଙ୍କା। ବହୁତ ସୁନ୍ଦର ଲାଗୁଛେ ଦେଖୁନ୍, 42 ସାଇଜ, ମାତ୍ର 1300 ଟଙ୍କା ଦେଖୁନ୍, 1300 ଟଙ୍କା, ଓନ୍ଲି 1300। ଦେଖୁନ୍, ଯେନ୍ସିଟା ବି ପସନ୍ଦ ଲାଗୁଛେ, ସାଇନିଂ ବି ଆଉଛେ ଦେଖୁନ୍, କେତେ ବଢ଼ିଆ। ଏଟା ବି ଦେଖୁନ୍, 42 ସାଇଜ ଅଛି, ମାତ୍ର 1300 ଟଙ୍କା। ଦେଖୁନ୍, 42 ସାଇଜ, ମାତ୍ର 1300 ଟଙ୍କା। ଦେଖୁନ୍, ବଢ଼ିଆ ଲାଗୁଛେ କଲେକ୍ସନ। ଦେଖୁନ୍ ସାର୍, ପସନ୍ଦ ଲାଗବା କଲେକ୍ସନ। ଏଟା ଦେଖୁନ୍, 46 ସାଇଜ। ଅଶ୍ବିନୀର ପ୍ୟାଚ୍ ଅଛି ଦେଖୁନ୍। ଅଶ୍ବିନୀର ପ୍ୟାଚ୍ ଅଛି। Blue colour. ଆଉ ଇତାର ପ୍ରାଇସ୍ ବି ଅଛି ଦେଖୁନ୍, ମାତ୍ର 1300 ଟଙ୍କା। ଦେଖୁନ୍, ମାତ୍ର 1300 ଟଙ୍କା। ଦେଖୁନ୍, କେତେ ସୁନ୍ଦର ଲାଗୁଛେ, 46 ସାଇଜ। ଆଉ ଆପଣ ଏଟା ଅନଲାଇନ ଅର୍ଡର କରିପାରବେ ୟା ତାଙ୍କର ଦୁକାନ ଏଟା ଦେଖୁନ୍, 38 ସାଇଜ ଅଛି। 1200 ଟଙ୍କା ପଡ଼ବା। 1200 ଟଙ୍କା ଦେଖୁନ୍, ଓନ୍ଲି 1200। ବହୁତ ହେଭି ଅଛି ଡ୍ରେସ୍ ବି। ବହୁତ ହି ହେଭି ଲାଗୁଛେ ଦେଖୁନ୍, ମାତ୍ର 1200 ଟଙ୍କା ଦେଖୁନ୍। 1200 ଟଙ୍କା। କେତେ ସୁନ୍ଦର ଗାଉନ, ସମ୍ବଲପୁରୀ ଗାଉନ ଦେଖୁନ୍, ବୋଥ ସାଇଡ ସବୁ ଗାଉନ ମାନେ ରହୁଛେ, ଦେଖୁନ୍, ଆପଣମାନେ ନେଇ ପାରବେ। ଏଟା ଦେଖୁନ୍, 44 ସାଇଜ ଅଛେ, ମାତ୍ର 1000 ଟଙ୍କାରେ ଅଛେ, ଦେଖୁନ୍। 1000 ଟଙ୍କାରେ ଦେଖୁନ୍, କେତେ ବଢ଼ିଆ ସମ୍ବଲପୁରୀ ଗାଉନ, ବୋଥ ସାଇଡ୍ ଦେଖୁନ୍, ମାତ୍ର 1000 ଟଙ୍କାରେ ଦେଖୁନ୍। ଏତ୍କି ଶସ୍ତାରେ ବିଲିଭ ନାଇଁ ଲାଗେ, ଦେଖୁନ୍, ମିଲୁଛେ। ନିଜେ ହିଁ ମ୍ୟାନୁଫ୍ୟାକ୍ଚରର ଆନ୍, ସେଥିଲାଗି ବୋଲି ଆପଣଙ୍କୁ ଏତ୍କି ଶସ୍ତାରେ ଦଉଛନ୍। ଆଉ ହୋଲସେଲର ମାନଙ୍କୁ ବି ୱେଲକମ୍ ହେ, ଆପଣମାନେ ଆସିକି ତାଙ୍କର ଦୁକାନ ଗୁଟେ ନେଇ ପାରବେ। ଏଟା ଦେଖୁନ୍, 42 ସାଇଜ ଅଛେ, 1300 ଟଙ୍କା। 1300 ଟଙ୍କା ଦେଖୁନ୍, ଯେନ୍ ମାନେ ବିଜନେସ କରୁଛନ୍, ଆସିକରି ହୋଲସେଲ ପ୍ରାଇସରେ ନେଇ ବି ପାରବେ। ଦେଖୁନ୍, 1300 ଟଙ୍କା ଦେଖୁନ୍, କେତେ ବଢ଼ିଆ ସୁନ୍ଦର ସାଇଜ। ଏଟା ଦେଖୁନ୍, 40 ସାଇଜ ଅଛେ। 1200 ଟଙ୍କା। ମାତ୍ର 1200 ଟଙ୍କା ଦେଖୁନ୍, 40 ସାଇଜ। ଦେଖୁନ୍ କେନ୍ତା ଡିଜାଇନ ଅଛେ। 1200। ମଝିରେ ଉତ୍କଳ ଲକ୍ଷ୍ମୀର କାମ କରାହେଇଛେ। ଏଟା ବି ଦେଖୁନ୍, 40 ସାଇଜ ଅଛେ, 1100 ଟଙ୍କା। 1100 ଟଙ୍କା। ବୁଟି ୱାର୍କରେ ଅଛେ ଦେଖୁନ୍। ବୁଟି ୱାର୍କ ଥାଇକି ଦେଖୁନ୍, ମାତ୍ର 1100 ଟଙ୍କା ଦେଖୁନ୍, ଆପଣମାନେ ପାଇପାରବେ। ବଢ଼ିଆ ଲାଗୁଛେ କଲେକ୍ସନ। ଏଟାର ବ୍ୟାକ୍ ସାଇଡ୍ ବି ଦେଖୁନ୍, ଏନ୍ତା ପୁରା ବୁଟି କାମ ଅଛେ, କେତେ ସୁନ୍ଦର ଲାଗୁଛେ, ଦେଖି ଦଉନ୍। ବହୁତ ହି ବଢ଼ିଆ ସୁନ୍ଦର ଲାଗୁଛେ। କ୍ଲାସିକ ଲାଗୁଛେ ଡିଜାଇନଟା। ଜବରଦସ୍ତ ଲାଗବା କଲେକ୍ସନ ଦେଖୁନ୍, ଆପଣମାନେ ନେଇ ପାରବେ ଏଇ ସୁନ୍ଦର କଲେକ୍ସନ। ଯେନ୍ସିଟା ବି ପସନ୍ଦ ଲାଗୁଛେ, ଆପଣମାନେ ଅର୍ଡର କରୁନ୍, ଆପଣଙ୍କୁ ପୁରା ପୁଷାବା। ଆଉ ଗୋଟେ ଦେଖୁନ୍, ଏଟା 40 ସାଇଜ ଅଛେ। ମାତ୍ର 1100 ଟଙ୍କା। ଦେଖୁନ୍, କେତେ ସୁନ୍ଦର ଲାଗୁଛେ ଦେଖୁନ୍, ଓନ୍ଲି 1100 ଟଙ୍କାରେ ଦେଖୁନ୍, ଆପଣମାନେ ପାଇପାରବେ। 40 ସାଇଜ। କଲର ଅଛେ। ରାମା ଗ୍ରୀନ, ମଝିରେ ବ୍ଲୁ ପ୍ୟାଚ୍ ଅଛେ। ମଝିରେ ବ୍ଲୁ ପ୍ୟାଚ୍ ଥାଇକରି ଆପଣମାନେ ନେଇ ପାରବେ। ଦେଖୁନ୍, କେତେ ବଢ଼ିଆ ଲାଗବା, ସୁନ୍ଦର ଲାଗବା କଲେକ୍ସନ। ଏଟା ଦେଖୁନ୍, 42 ସାଇଜ ଅଛେ। 1100 ଟଙ୍କା। 1100 ଟଙ୍କା ଦେଖୁନ୍, 42 ସାଇଜ। ଏଟା ବି ସେ ବୁଟାରେ ଅଛେ। ବହୁତ ହି ବଢ଼ିଆ ଲାଗବା ଦେଖୁନ୍, ଆପଣମାନେ ନେଇ ପାରବେ ବୁଟା। ଡିଜାଇନ ଆପଣ ଦେଖୁଥାଉନ୍, ଘେର ପୁରା ବହୁତଟେ ଅଛେ। ବହୁତ ବଢ଼ିଆ ଲାଗୁଛେ ଦେଖୁନ୍, ଘେର ମାନେ ବି ଦେଖୁନ୍ ସୁନ୍ଦର ଲାଗୁଛେ କଲେକ୍ସନ, ସବୁ କଲେକ୍ସନ ଆଜିର ବେଷ୍ଟ ଲାଗୁଛେ ଦେଖୁନ୍, ସବୁ ଅପଡେଟେଡ କଲେକ୍ସନ ଆଉ ପ୍ରାଇସ୍ ବି ଦେଖୁନ୍। ଏଟା ଦେଖୁନ୍, 42 ସାଇଜ ଅଛେ, 1300 ଟଙ୍କା ଅଛେ। ମାତ୍ର 1300 ଟଙ୍କା। ଦେଖୁନ୍, କଲର କମ୍ବିନେସନ ଦେଖୁନ୍, କେତେ ସୁନ୍ଦର ଲାଗୁଛେ ଦେଖୁନ୍। 1300 ଟଙ୍କା କହିଲେ କିଏ ବିଶ୍ୱାସ ନାଇଁ କରନ୍। ଦେଖୁନ୍ ଆପଣମାନେ, 1300 ଟଙ୍କା ଦେଖୁନ୍, CODର ବି ଫାଇଦାରେ ଆପଣମାନେ ଏଟା ନେଇ ପାରବେ। ଏଟା ଦେଖୁନ୍, 46 ସାଇଜ ଅଛେ, 1300 ଟଙ୍କା। ମାତ୍ର 1300 ଟଙ୍କା। ବଢ଼ିଆ ଲାଗୁଛେ ଦେଖୁନ୍, 1300 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ସୁନ୍ଦର କ୍ୱାଲିଟିର ଗାଉନ ନେଇ ପାରବେ। ଏଟା ଦେଖୁନ୍, 42 ସାଇଜ ଅଛେ, 1200 ଟଙ୍କା। 1200 ଟଙ୍କାରେ ଦେଖୁନ୍। ଏଟା ବି ଦେଖୁନ୍, ସେ ବୁଟି କାମରେ ଅଛେ। ବୁଟି କାମରେ। କେତେ ସୁନ୍ଦର ଲାଗୁଛେ ଦେଖୁନ୍। ମାତ୍ର 1200 ଟଙ୍କାରେ ଦେଖୁନ୍। ଆପଣମାନେ ଦେଖୁନ୍, ଇତାର ଛୋଟ ସାଇଜ ହଉ। କ୍ଲାସିକ ଡିଜାଇନ ମାନେ ହିଁ ଏଇଟା ଦେଖା ହଉଛି। କ୍ଲାସିକ ଡିଜାଇନ ଦେଖୁନ୍, ଇତାର ଛୋଟ ହଉ, ବଡ଼ ହଉ, କେନ୍ସି ପ୍ରକାର ଡାଉଟ ହେଲା, ଅର୍ଡର କେନ୍ତି କରି ପାରମି, କେନ୍ତି CODର ବି ଫାଇଦା ନେଇ ପାରମି, ସବୁ ପ୍ରକାର ଡାଉଟ ଆପଣମାନେ ତାଙ୍କ ଇନକ୍ୱାରି ନମ୍ବରରେ କଲ୍ କରିକି ବୁଝି ପାରବେ। 38 ସାଇଜ ଦେଖୁନ୍ କେତେ? 1100 ଟଙ୍କା। 1100 ଟଙ୍କାରେ ଦେଖୁନ୍, 38 ସାଇଜ ଦେଖୁନ୍। ବହୁତ ହି କମ୍ ଆସି ଦେଖୁନ୍, 38 ସାଇଜ ଦେଖୁନ୍। ଆପଣମାନେ ଯଦି 38 ସାଇଜ ଖୋଜୁଛନ୍, ତାଙ୍କର ଲାଗି ବେଷ୍ଟ ଆଏ ଦେଖୁନ୍, ମିଲେଇ ନାଇଁ ଦେଖୁନ୍ ସବୁ ଜାଗାରେ 38 ସାଇଜ। ଏଟା ଦେଖୁନ୍, 42 ସାଇଜ। 42 ସାଇଜ। 1100 ଟଙ୍କା। ମାତ୍ର 1100 ଟଙ୍କା, ବହୁତ ବଢ଼ିଆ ସୁନ୍ଦର ଲାଗୁଛେ ଦେଖୁନ୍, 1100 ଟଙ୍କାରେ ଦେଖୁନ୍। କେତେ ବଢ଼ିଆ ଦେଖୁନ୍ ସମ୍ବଲପୁରୀ ଗାଉନ, ବୋଥ ସାଇଡର ଆପଣମାନେ ପାଇଯାଉଛନ୍। ରେମଣ୍ଡା ଗାଁ, ମା ମାହେଶ୍ୱରୀ ହ୍ୟାଣ୍ଡଲୁମ୍, ଯେନ୍ଟା କି ରେମଣ୍ଡା ୟୁକୋ ବ୍ୟାଙ୍କ ପାଖେ ହିଁ ଦୁକାନ ଅଛେ। ଏଟା ଦେଖୁନ୍, 36 ସାଇଜ ଅଛେ, ମାତ୍ର 700 ଟଙ୍କା ରହେବା। ମାତ୍ର 700 ଟଙ୍କା ଦେଖୁନ୍, 36 ସାଇଜ। ବଢ଼ିଆ ଲାଗୁଛେ ଦେଖୁନ୍, 36 ସାଇଜ, ମାତ୍ର 700 ଟଙ୍କା। 700 ଟଙ୍କା ଦେଖୁନ୍। ଏଟା ସେ ଜିନ୍ସ ଟପ୍ ଟାଇପର ନେ? ହଁ, ନାଇଁ, ନାଇଁ, ଏଟା ପୁରା ଘେର ଟପ୍ ହିଁ ରହେବା। ଘେର ଟପ୍ ରହେବା, ଏଟା ଗାଉନ କଲେକ୍ସନ ହେ ଦେଖୁନ୍। ଗାଉନ ହିଁ। ଏଟା ବି ଦେଖୁନ୍, 38 ସାଇଜ ଅଛେ। 38 ସାଇଜ। 700 ଟଙ୍କା। ମାତ୍ର 700 ଟଙ୍କା ଦେଖୁନ୍, 38 ସାଇଜ ଦେଖୁନ୍, ଆପଣଙ୍କୁ ଦେଖୁନ୍ କେତେ ବଢ଼ିଆ ସୁନ୍ଦର କମ୍ବିନେସନରେ ବନେଇକରି ଦଉଛନ୍। ଆପଣମାନେ ଦେଖୁନ୍, ରେଡି ଟୁ ୟୁଜ୍। ଏଟା ବି ଦେଖୁନ୍, 38 ସାଇଜ ଅଛି। ନେଇପାରବେ, 38 ସାଇଜ। 700 ଟଙ୍କା। 700 ଟଙ୍କା। ଏ ଦେଖୁନ୍, ଆପଣମାନେ ନେଇପାରବେ। ଅଲ୍ ଓଭର ଇଣ୍ଡିଆ ଅର୍ଡର କରିପାରବେ। 700 ଟଙ୍କା। 700 ଟଙ୍କା ଦେଖୁନ୍, 38 ସାଇଜ, ଓନ୍ଲି 700। ରେଟ୍ ଶୁଣୁଥାଉନ୍, ରେଟ୍ ଶୁନିକି ଚମକି ପଡ଼ବେ। ଏଟା ଦେଖୁନ୍, 42 ସାଇଜ, 800 ଟଙ୍କା। 42 ସାଇଜ, ମାତ୍ର 800 ଟଙ୍କା। ଦେଖୁନ୍ କେତେ ବଢ଼ିଆ ନେକ୍‌ରେ କେନ୍ତା ଡିଜାଇନ କରାହେଇଛେ। ଦେଖୁନ୍, ବଡିଟା କିଛି ଏନ୍ତା ପ୍ରକାର ଅଛି। ଦେଖୁନ୍, ମାତ୍ର 800 ଟଙ୍କାରେ ଦେଖୁନ୍। ଏଟା ଦେଖୁନ୍, 40 ସାଇଜ ଅଛି, 700 ଟଙ୍କା। 700 ଟଙ୍କା। ଦେଖୁନ୍ କେତେ ବଢ଼ିଆ ସପ୍ତାର ପ୍ୟାଚ୍ କରାହେଇଛେ। ଦେଖୁନ୍, ଆପଣ ନେଇପାରବେ, ଗ୍ରୀନ କଲରରେ ଅଛେ, ବହୁତ ହି ବଢ଼ିଆ ଗାଉନ କଲେକ୍ସନ। ଦେଖୁନ୍, ଆପଣମାନେ ରେମଣ୍ଡା ଗାଁନୁ ଏଟା ନେଇପାରବେ। ଇନ ଶସ୍ତା ଆପଣମାନେ କାହିଁ ଖୋଜି ଆସୁନ୍। ଏଟା ବି ଦେଖୁନ୍, 42 ସାଇଜ ଅଛି, 700 ଟଙ୍କା। 42 ସାଇଜ ମାତ୍ର 700 ଟଙ୍କାରେ ଦେଖୁନ୍। ବେଷ୍ଟ ଟାଇମ୍ ହେ, ଇହାନି ରେଟ୍ ମାନେ ବହୁତ ହି କମ୍ ଅଛେ। ଆଗକେ ତ ଜାନୁଛନ୍ ରେଟ୍ ମାନେ ବଢ଼ି ଯିବା ଏଟା ମାନେ। ସେଥିଲାଗି ଦେଖୁନ୍, ଇହାନି ଘିନବେ ବେଲେ CODର ବି ଫାଇଦା ନେବେ, ରେଟ୍‌ର ବି ଫାଇଦା ନେଇପାରବେ। ଏଟା ଦେଖୁନ୍, ଆପଣଙ୍କର ମନ ପସନ୍ଦ କଲେକ୍ସନ ନେଇପାରବେ, 40 ସାଇଜ। ଏଟା ପୁରା ୱାନ୍ ପିସ୍ ଟାଇପର ଡିଜାଇନ ଅଛେ। ପାର୍ଟିରେ ବି ପିନ୍ଧି ପାରବେ। ପାର୍ଟି ୱେର କଲେ ବି ଚଲବା। 40 ସାଇଜ ଅଛେ, 700 ଟଙ୍କା। ମାତ୍ର 700 ଟଙ୍କାରେ ଦେଖୁନ୍। ପାର୍ଟି ୱେର କଲେକ୍ସନ ବି ଚଲବା। ଦେଖୁନ୍, ହେଭି କଲେକ୍ସନ ରହୁଛେ। ଦେଖୁନ୍, ରେଟ୍ ମାତ୍ର 700 ଟଙ୍କାରେ। 40 ସାଇଜ ଅଛେ। ଏଟାର ରେଟ୍ ରହେବା ଦେଖୁନ୍ 800 ଟଙ୍କା। 800 ଟଙ୍କା ଦେଖୁନ୍, କେତେ ସୁନ୍ଦର ଲାଗୁଛେ। 40 ସାଇଜ ମାତ୍ର 800 ଟଙ୍କା ଦେଖୁନ୍, ଆପଣମାନେ ନେଇପାରବେ। ବହୁତ ଆଫୋର୍ଡେବଲ ପ୍ରାଇସରେ ବହୁତ ହି ବଢ଼ିଆ କ୍ୱାଲିଟିର କଲେକ୍ସନ ଦେଖୁନ୍, ଆପଣମାନେ ନେଇପାରବେ। 42 ସାଇଜ ଅଛେ, 700 ଟଙ୍କା। ଦେଖୁନ୍, 700 ଟଙ୍କା ଦେଖୁନ୍, 42 ସାଇଜ। 42 ସାଇଜ। ଅର୍ଡର କରବାର ପ୍ରୋସେସ ଫେର୍ ବତେଇ ଦଉଛେଁ, ବହୁତ ହି ସିମ୍ପଲ। ସ୍କ୍ରିନଶଟ କରୁନ୍, ଆଉ ଦେନ୍ ଉପରେ ନମ୍ବର ଦିଆହେଇଛେ, ସେ ନମ୍ବରକେ ଫଟୋ ପଠଉନ୍, ଆଉ ଆପଣମାନେ ଅର୍ଡର କରିପାରବେ। ଏଟା ଦେଖୁନ୍, 44 ସାଇଜ ଅଛେ। ଏଟାର ପ୍ରାଇସ୍ ଅଛେ 1300 ଟଙ୍କା। 1300 ଟଙ୍କା। ଦେଖୁନ୍, ଡିଜାଇନ ଦେଖୁନ୍। ଦେଖୁନ୍, ଡିଜାଇନ ଦେଖୁନ୍, ପୁରା ୱାନ୍ ପିସ୍ ଡିଜାଇନ ଅଛେ। ଉତ୍କଳ ଲକ୍ଷ୍ମୀର ପ୍ୟାଟର୍ନ କାମ କରାହେଇଛେ। ଦେଖୁନ୍, କେନ୍ତା ଫିତାର ଡିଜାଇନ କରାହେଇକରି କେତେ ସୁନ୍ଦର ଦିଶୁଛେ ଦେଖୁନ୍, 1300 ଟଙ୍କାରେ। ସାଇଜ ମାନଙ୍କର ଯଦି ବି ଡାଉଟ ହେଲା, ଆପଣ ମାନେ ଫୋନ କରି ପଚାରି ପାରବେ। ଏଟା ଦେଖୁନ୍, 44 ସାଇଜ ଅଛେ। 44 ସାଇଜ। 1300 ଟଙ୍କା। 1300 ଟଙ୍କା। କ୍ଲିୟର ଫଟୋ ମାଗଲେ ବି ଆପଣଙ୍କୁ ମିଲିଯିବା। ହଁ। ଦେଖୁନ୍, ଓନ୍ଲି 1300 ଟଙ୍କା। ଦେଖୁନ୍, ଥରେ ଟ୍ରାଏ କରି ଦେଖୁନ୍, ଆପଣ ମାନେ 5 ଷ୍ଟାର ରେଟିଂ ଦେବେ। ଆପଣ ମାନେ ଅର୍ଡର କରି ଦେଖୁନ୍, COD ର ବି ଫେସିଲିଟି ଦିଆ ହଉଛି, ଯେହେତୁ କପଡ଼ା କ୍ୱାଲିଟି, କଲର କ୍ୱାଲିଟି, ଡ୍ରେସ ର କ୍ୱାଲିଟି ଆପଣ ମାନେ ପୁରା ଏଟା ଦେଖୁନ୍, 46 ସାଇଜ ଅଛେ। 46 ସାଇଜ। 1400 ଟଙ୍କା। ଓନ୍ଲି 1400 ଟଙ୍କାରେ ଦେଖୁନ୍, ଆପଣ ମାନେ ଏଟା ଅର୍ଡର କରି ପାରବେ। 1400 ଟଙ୍କାରେ ଦେଖୁନ୍, କେତେ ବଢ଼ିଆ ପୋଷାବା ଆପଣଙ୍କୁ, କେତେ ବଢ଼ିଆ କାମ ହେଇଛେ ଯେ। ଏଟା ବି ଦେଖୁନ୍, 46 ସାଇଜ ଅଛେ। 46 ସାଇଜ। ଏଟାର ପ୍ରାଇସ୍ ବି ଅଛେ ଦେଖୁନ୍, ମାତ୍ର 1300 ଟଙ୍କା। ବହୁତ ସୁନ୍ଦର ଅଛେ ଦେଖୁନ୍, ମାତ୍ର 1300 ଟଙ୍କାରେ 46 ସାଇଜ। ଦେଖୁନ୍, କେତେ ବଢ଼ିଆ ଫିତା କାମ ଥାଇକରି କେତେ ବଢ଼ିଆ ସୁନ୍ଦର ଦିଶୁଛେ ଦେଖୁନ୍, ଆପଣ ମାନେ ଏଟା ନେଇ ପାରବେ। ଏଟା ଦେଖୁନ୍, 44 ସାଇଜ ଅଛେ। ଅଶ୍ବିନୀର ଦେଖୁନ୍, ବ୍ଲାକ୍ କଲର ର ଡିଜାଇନ କରା ହେଇକରି କେତେ ସୁନ୍ଦର ଦିଶୁଛେ ଦେଖୁନ୍। 1400 ଟଙ୍କା। 1400 ଟଙ୍କା ଦେଖୁନ୍। ଏଟା ଫିତା ଡିଜାଇନ ଅଛେ। ଫିତା ଡିଜାଇନ ଅଛେ। ଆଉ ଇ ଟାଇପ ର ଡିଜାଇନ ଆପଣ ମାନେ ନିଜେ ଯଦି ସିଲେଇ କହିବେ ବେଲେ କିଛି ନାହେଲେ ବି 3500, 4000 ଉପରେ ଖର୍ଚ୍ଚ ହେବା, ଲେକିନ୍ ଦେଖୁନ୍, ଆପଣଙ୍କୁ କେତେ ଶସ୍ତା ଦାମରେ ରେମଣ୍ଡା ଗାଁନୁ ମିଲି ଯାଉଛି। ଏଟା ଦେଖୁନ୍, 44 ସାଇଜ ଅଛେ। 1300 ଟଙ୍କା। 44 ସାଇଜ ମାତ୍ର 1300 ଟଙ୍କା। ସବଟା ପ୍ୟାଚ୍ ଦିଆ ହେଇଛେ ଦେଖୁନ୍। ଯେନ୍ଟା କି ଆମର ସମ୍ବଲପୁରୀର ପୁରା ପହଚାନ ହେ ସବଟା କହେଲେ। ସବଟା କହେଲେ ଦେଖୁନ୍, ଆଉ ସବଟା ବାଲା ଥାଇକି ଦେଖୁନ୍, ଆପଣଙ୍କୁ ମିଲି ଯାଉଛି। ଏଟା ବି ଦେଖୁନ୍, 44 ସାଇଜ। 1300 ଟଙ୍କା। 1300 ଟଙ୍କା ଦେଖୁନ୍। ମଷ୍ଟର୍ଡ ୟେଲୋ ଆଉ ବ୍ଲାକ୍ କଲର ରେ ଅଛି। ମଷ୍ଟର୍ଡ ୟେଲୋ ବ୍ଲାକ୍ କମ୍ବିନେସନ ରେ କେତେ ସୁନ୍ଦର ଦିଶୁଛେ ଦେଖୁନ୍ କଲେକ୍ସନ। ଆଜିର କଲେକ୍ସନ ସବୁ ଲାଜବାବ ଆଉ ସବୁ ଲେଟେଷ୍ଟ ନୂଆ ନୂଆ କଲେକ୍ସନ। ଏଟା ଦେଖୁନ୍, 44 ସାଇଜ ଅଛେ, 1300 ଟଙ୍କା। 44 ସାଇଜ। ବ୍ଲାକ୍ ଅଶ୍ବିନୀ ଅଛେ ଦେଖୁନ୍, ପିଙ୍କ କଲର ରେ। ବହୁତ ବଢ଼ିଆ ସୁନ୍ଦର ଲାଗୁଛେ ଦେଖୁନ୍, ମାତ୍ର 1300 ଟଙ୍କାରେ ଆପଣ ମାନେ ନେଇ ପାରବେ। ଏଟା ବି ଦେଖୁନ୍, 42 ସାଇଜ ଅଛେ, 1300 ଟଙ୍କା। 42 ସାଇଜ ମାତ୍ର 1300 ଟଙ୍କାରେ। ପିଙ୍କ ବ୍ଲାକ୍ ରେ ଅଛେ। ବଢ଼ିଆ ଲାଗୁଛେ ଦେଖୁନ୍, ପିଙ୍କ ବ୍ଲାକ୍ ରେ ସୁନ୍ଦର ଲାଗୁଛେ କଲେକ୍ସନଟା, ବହୁତ ହି ବଢ଼ିଆ ଦିଶୁଛେ ଦେଖୁନ୍, ଆପଣ ମାନେ ନେଇ ପାରବେ। ଏଟା ଦେଖୁନ୍, 40 ସାଇଜ ଅଛେ। 40 ସାଇଜ ର। 1300 ଟଙ୍କା। 1300 ଟଙ୍କା ଦେଖୁନ୍, 40 ସାଇଜ ର ଆପଣ ମାନେ ନେଇ ପାରବେ। ବଢ଼ିଆ ଲାଗୁଛେ କଲେକ୍ସନ, ସୁନ୍ଦର ଲାଗୁଛେ କଲେକ୍ସନ। ତାପରେ ଦେଖମା। ଏଟା ଦେଖୁନ୍, 42 ସାଇଜ ଅଛେ। 1200 ଟଙ୍କା। 1200 ଟଙ୍କା ଦେଖୁନ୍, 42 ସାଇଜ। କେତେ ବଢ଼ିଆ ଦିଶୁଛେ ଦେଖୁନ୍, ମାତ୍ର 1200 ଟଙ୍କା। ଆପଣ ମାନେ ନେଇ ପାରବେ ଦେଖୁନ୍, 1200 ଟଙ୍କାରେ ଦେଖୁନ୍ କେତେ। ଏଟା ଗୁଟେ ଦେଖୁନ୍, ୱାନ୍ ପିସ୍ ଟାଇପ ରେ ଅଛେ। ପାର୍ଟି ୱେର୍ କଲେ ବି ଚଲବା। ବିହାଘରିଆ ପାର୍ଟିରେ ପିନ୍ଧଲେ ପୁରା ବଢ଼ିଆ ଦିଶବା ଡ୍ରେସ ଟା। 44 ସାଇଜ, ମାତ୍ର 1200 ଟଙ୍କା। ଦେଖୁନ୍ କେତେ ବଢ଼ିଆ ଦେଖୁନ୍, 1200 ଟଙ୍କା ଦେଖୁନ୍, ଭିଡ଼ ଭିତରେ ବି ବାରି ହେଇଯିବେ ଯେନ୍ କଲେକ୍ସନ ନାଇଁ କାଏଁ, ଏଟା ପିନ୍ଧିଥିବେ ବେଲେ ବହୁତ ହି ସୁନ୍ଦର ଲାଗବା। ଦେଖୁନ୍, ଆପଣ ମାନେ ଦେଖୁନ୍, 1200 ଟଙ୍କାରେ ଦେଖୁନ୍ ନେଇ ପାରବେ। କଲେକ୍ସନ ତ ତାଙ୍କରନୁ ଆଉ ବି ବହୁତ ହି ଅଛେ, ଲେକିନ୍ ସବୁ କଲେକ୍ସନ ଭିଡିଓରେ ଦେଖାଲେ ଭିଡିଓ ବହୁତ ହି ଲମ୍ବା ଯିବା। ଆମେ ଲିମିଟେଡ୍ କଲେକ୍ସନ ଦେଖେଇଛୁ, ଆଉ ବି ଯଦି କଲେକ୍ସନ ଦେଖବାର୍ ଲାଗି ଚାହୁଁଛନ୍, ତାଙ୍କର ଦୁକାନକେ ଭିଜିଟ କରବାର ପଡ଼ବା। ତାଙ୍କର ଦୁକାନର ଆଡ୍ରେସ ହେଲା, ଫେର୍ କହି ଦଉଛେ, ରେମଣ୍ଡା, ଗାଁଟା ରେମଣ୍ଡା, ବ୍ଲକଟା ଭେଡ଼େନ, ଆଉ ରେମଣ୍ଡା ଗାଁ ବରଗଡ଼ ଡିଷ୍ଟ୍ରିକ୍ଟ ଅଣ୍ଡରରେ ଆସି, ବରଗଡ଼ନୁ ମାତ୍ର 20 କିଲୋମିଟର ପଡ଼ସି ରେମଣ୍ଡା ଗାଁ। ଆଉ ଆପଣ ମାନେ ସମ୍ବଲପୁର ସାଇଡ୍ ନୁ ଅଛନ୍ ବେଲେ 40 କିଲୋମିଟର ପଡ଼ସି, ରେଙ୍ଗାଲିକ୍ୟାମ୍ପନୁ ମାତ୍ର 10 କିଲୋମିଟର, ଆଉ ଭେଡ଼େନନୁ ମାତ୍ର 10 କିଲୋମିଟର ପଡ଼ସି। ପୁରା ମଝାମଝି ରେମଣ୍ଡା ଗାଁ ଅଛେ। ରେମଣ୍ଡା ଗାଁ ୟୁକୋ ବ୍ୟାଙ୍କ ପାଖେ ହିଁ ତାଙ୍କର ଦୁକାନ ଅଛେ, ଦେଖବେ ବ୍ୟାନର ବି ମରା ହେଇଥିବା। ଆସବେ ବେଲେ ରେମଣ୍ଡା ୟୁକୋ ବ୍ୟାଙ୍କ, ପୁରା ୟୁକୋ ବ୍ୟାଙ୍କକେ ପହଞ୍ଚିଲା ବେଲେ ତାଙ୍କରି ଦୁକାନକେ ପହଞ୍ଚି ଗଲେ ସମାନ, ପୁରା ପାଖେ ହିଁ ୟୁକୋ ବ୍ୟାଙ୍କର ତାଙ୍କରି ଘର ଅଛେ। ଆଉ ଘରେ ହିଁ ଦୁକାନ ଅଛେ। ଆଉ ଯଦି ବି ଯେନ୍ ମାନେ ଆସି ନାଇଁ ପାରନ୍, ଅନଲାଇନ୍ ନେବାର୍ ଲାଗି ଚାହୁଁଛନ୍ ବେଲେ ବେଷ୍ଟ ହେ, ସବସେ ବେଷ୍ଟ ହେ। ଆଉ ଆଜିର ଭିଡିଓରେ ଫାର୍ଷ୍ଟ ଟାଇମ୍ COD ର ବି ଫେସିଲିଟି ଆଭେଲେବଲ୍ କରେଇଛନ୍, COD ର ବି ଫାଇଦାରେ ଆପଣମାନେ ଏଇଟା ନେଇପାରବେ। ଅର୍ଡର କରବାର ପ୍ରୋସେସ ବହୁତ ହି ସିମ୍ପଲ। ସ୍କ୍ରିନଶଟ କରୁନ୍, ଯେନ୍ସିଟା ବି ପସନ୍ଦ ଲାଗୁଛେ, ତାଙ୍କର ଯେନ୍ ସ୍କ୍ରିନ୍ ଉପରେ ଦିଆଯାଇଥିବା ନମ୍ବରରେ ଫଟୋ ପଠଉନ୍, ଆଡ୍ରେସ ଦଉନ୍, ଆପଣଙ୍କର ଘର ଯାକ ଆରାମ ସେ ପହଞ୍ଚିବା 3ରୁ 4 ଦିନ ଭିତରେ। ଯେନ୍ସି ଜାଗାନୁ ଥାଇକି ଅର୍ଡର କଲେ ବି ଆରାମ ସେ ଅର୍ଡର କରୁନ୍, ଆପଣଙ୍କର ଘର ଯାକ ନିଶ୍ଚିତ ହିସାବେ ପହଞ୍ଚିବା। କପଡ଼ା କ୍ୱାଲିଟି, କଲର କ୍ୱାଲିଟି ସବୁଥିରେ ଗ୍ୟାରେଣ୍ଟି ରହୁଛେ। ଆଉ ବହୁତ ହି ବଢ଼ିଆ ଲାଗୁଛେ ଏ କଲେକ୍ସନ ମାନେ, ଆପଣମାନେ ଥରେ ଅର୍ଡର କରି ଦେଖୁନ୍, ବହୁତ ହି ବଢ଼ିଆ ଲାଗବା। ଆଉ ଟ୍ରାଏ କରୁନ୍, ଆଉ କେତେ ବଢ଼ିଆ ଲାଗୁଛେ ରେଟିଂ ବି ସିଓର ଦେବେ। ତ ଥିଲା ଆଜିର ଭିଡିଓ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟ କରୁନ୍, ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆଉ ଚ୍ୟାନେଲକେ ପହଲା ଥର ଯେନ୍ ସବସ୍କ୍ରାଇବ୍ କରୁନ୍। ତ ଏ ଭିଡିଓ ଏଣ୍ଡ କରବା, ଫିର୍ ନେକ୍ସଟ ଭିଡିଓରେ। ଜୟ ମା ସମଲେଇ। ନମସ୍କାର।